ପାଞ୍ଚଟା ବର୍ଡର ଅଛେ ଦେଖୁନ୍, ଏକ, ଦୁଇ, ତିନ୍, ଚାର୍, ପାଞ୍ଚଟା। ହାଫ୍‌ରୁ ତଲକେ ଯେତ୍କି ବର୍ଡର ଥିସି, ହେତ୍କି ବର୍ଡର, ହେତ୍କି ଧଡ଼ି ବୋଲି କୁହାଯାଏସି। ଦେଖୁନ୍, ବହୁତ ସୁନ୍ଦର ଲାଗ୍ବା ଶାଢ଼ୀଟା। ରାମା ଗ୍ରୀନ୍ ସାଙ୍ଗେ ଅଛେ, ବ୍ଲୁ ଆଞ୍ଚଲ ବି ପାଉଛନ୍ ଆପଣମାନେ, ବହୁତ ବଢ଼ିଆ। ଆଚ୍ଛା। ସପ୍ଟାରେ ଆସବା। ଆଚ୍ଛା, ଧଡ଼ି ସପ୍ଟା ଆସବା। ବର୍ଡର ମଝିରେ ଧଡ଼ି। ବିନା ବ୍ଲାଉଜରେ ଇ ପ୍ୟାଟର୍ନ ଆସୁଛେ ଆମର। ବାନ୍ଧ ଡିଜାଇନ, ଆଉ ଏଇଟା ସପ୍ଟା ଡିଜାଇନ ଆସୁଛେ। ଦେଖୁନ୍, କଲର ଦେଖୁନ୍, ବହୁତ ବଢ଼ିଆ କଲର ଅଛେ। ପାଟର ମୁହଁ ଦେଖୁନ୍, ବହୁତ ବଢ଼ିଆ ବୁନିଛନ୍, ଯେନ୍ ବୁନକାରଟା ବୁନିଛନ୍, ବହୁତ ବଢ଼ିଆ ସୁନ୍ଦର ଲାଗ୍ବା। ଆଚ୍ଛା, ବ୍ଲାଉଜ ପିସ୍ ବି ମାଛ ବର୍ଡର, ତାର ସାଙ୍ଗେ ଧଡ଼ି ସପ୍ଟା ଡିଜାଇନରେ ମିଲବା ଆପଣମାନଙ୍କୁ। ନିଜର ବୁନକାର ମାନେ ରଖିଛନ୍, ନିଜର ବୁନକାର ଅଛନ୍। ଆଚ୍ଛା, ନିଜର ବୁନକାର ରଖିଛନ୍। ଆଉ ଗୋଟେ କହିଦେବ, ଯେନ୍ ତମର ଆକ୍ଟ୍ରେସ୍ ମାନେ ନେସନ୍, ତାଙ୍କର କିଏ କିଏ ନେସନ୍ ଟିକେ ବତେଇଦେବ। ସବୁ ଆକ୍ଟ୍ରେସ୍ ଅଛନ୍ ଆମର ଜିଲ୍ଲା ସମ୍ବଲପୁର, ଦେବସ୍ମିତା ପଣ୍ଡା। ଆଚ୍ଛା, ସେମାନେ ମାନେ ଘିନୁଛନ୍ ତ ଆମେ ମାନେ କାଁ ଘିନି ନାଇଁ ପାରମା? ଆମେ ସବୁ ଦର୍ଶକ ବନ୍ଧୁ ମାନଙ୍କୁ ଜୁହାର, ଜୟ ମା ସମଲେଇ, ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ହୀରାକୁଦ ବ୍ଲଗର ୟୁଟ୍ୟୁବ୍ ଚ୍ୟାନେଲରେ। ଆଉ ମୁଇଁ ଇହାଦେକା ଆସିକିରି ପହଞ୍ଚିଛେଁ ବରଗଡ଼ ଆଉ ବରପାଲିର ମଝିରେ, ସରସରା ବୋଲି ଗୁଟେ ଗାଁ ଅଛେ, ସରସରା ଗାଁର ଛକେ ମୁଇଁ ଆସିକରି ପହଞ୍ଚିଛେଁ। ଆଉ ଦେଖୁନ୍, ମୁଇଁ ଇ ବାଟୁ ଆସିଲି। ଆଉ ଇଟା ଯେନ୍ ଦେଖୁଛନ୍ ଆପଣମାନେ, ଇଟା ହଉଛେ ସରସରା ଗାଁର ଛକ୍ ଇଟା। ଆଉ ମୁଇଁ ଯାଉଛେ ଖୁଣ୍ଟପାଲି ଆଡ଼କେ। ଆଉ ଦେଖୁନ୍, ଇଟା ଯେନ୍ ଇଟା ଦେଖୁଛନ୍ ଆପଣମାନେ, ମନ୍ଦିରଟେ ଅଛେ। ମୁଇଁ ସିଆଡ଼ୁ ଆସିଲି, ଟିକେ ଆଗକେ ପଲେଇ ଆସିଥିଲି। ତ ଇନୁ ଦେଖୁନ୍, 10 କଦମ ବ୍ୟାକ୍ ହେଇକରି ମୁଇଁ ଇ ବାଟୁ ଯିମି ଖୁଣ୍ଟପାଲିକେ। ଆଉ ଯେତେବେଲେ ବି ଆପଣମାନେ ବରଗଡ଼ ଆଡ଼ୁ ଆସୁଛନ୍ କି ସମ୍ବଲପୁର ଆଡ଼ୁ ଆସୁଛନ୍, ଦେଖବେ ଏନ୍ତା ରାଇଟ୍ ସାଇଡ୍‌ରେ ପିଙ୍କ କଲର ବିଲ୍ଡିଂ ଅଛେ। ଲୋକେସନ୍ ଜାନବାର୍ ଲାଗି ମୁଇଁ ବତେଇ ଦଉଛେ, ପିଙ୍କ କଲର ବିଲ୍ଡିଂ ଅଛେ। ପିଙ୍କ କଲର ବିଲ୍ଡିଂ ସାଇଡ୍‌ରେ ଦେଖୁନ୍ ଏନ୍ତା ମନ୍ଦିର ଅଛେ। ନୁହେ ବନା ହୁଏ, କମ୍ପ୍ଲିଟ ନୁହେ ହୁଏ ମନ୍ଦିରଟା। ତ ଇ ମନ୍ଦିରରୁ ଆପଣମାନଙ୍କୁ ପାଖାପାଖି 2-3 କିଲୋମିଟର ପଡ଼ବା ଖୁଟପାଲି। ତ ଆଜକା ମୁଇଁ ବାହାରିଛେଁ ଖୁଟପାଲି ସାଗର ମେହେର ଘରକେ। ଆଉ ଖୁଟପାଲିରେ ଯେନ୍ ଅଛନ୍ ସାଗର ମେହେର, ତାଙ୍କର ବଢ଼ିଆ ବଢ଼ିଆ କଲେକ୍ସନ୍ ରଖିଥିସନ୍, ବଢ଼ିଆ ବଢ଼ିଆ ସୁନ୍ଦର ସୁନ୍ଦର ଶାଢ଼ୀର କଲେକ୍ସନ୍ ମିଲସି। ତ ଚାଲୁନ୍ ଯିମା, ଦେଖମା ତାଙ୍କର କଲେକ୍ସନ୍ ମାନେ। ଦେଖୁନ୍, ଇଟା ମୁଇଁ ଗାଁ ମୁଡ଼ସାକେ ପଲେଇ ଆସିଲିନ। ଗାଁ ମୁଡ଼ସାରେ ଦେଖୁନ୍, ଗାଁ ଯେତେବେଲେ ଷ୍ଟାର୍ଟିଂ ହେସି, ଷ୍ଟାର୍ଟିଂରେ ଗୁଟେ ଏନ୍ତା ବଢ଼ିଆ ସୁନ୍ଦର ଗେଟ୍ ଗୁଟେ ଅଛେ, ଦେଖୁନ୍, ବହୁତ ବଢ଼ିଆ। ତ ଦେଖୁନ୍, ମୁଇଁ ତାଙ୍କର ପୁରା ଯେନ୍ ଘର ଅଛେ, ଘର ନିକେ ପଲେଇ ଆସିଲିନ। କେନ୍ତା ହିସାବରେ ଶାଢ଼ୀ ରଖା ହେଇଛେ ଦେଖୁନ୍। ଆଉ ଆପଣମାନେ ତାଙ୍କର ଆଗର ଭିଡିଓ ମାନକେ ବି ଦେଖିଥିବେ। ଆଉ ଆଜି ସାଗର ବାବୁ ଆମର ସାଙ୍ଗେ ଅଛନ୍। ତାଙ୍କର ମାନେ ଯେନ୍ ସପ୍‌ର ନାଁ, ଇନଷ୍ଟାଗ୍ରାମ, ଫେସବୁକ୍ ସବୁ ସାଗର ବସ୍ତ୍ରାଳୟ। ସବୁ ସାଗର ବସ୍ତ୍ରାଳୟରେ ଆପଣମାନେ ଇନଷ୍ଟାଗ୍ରାମ ବି ଚେକ୍ କରିପାରବେ। ଆଉ ତାଙ୍କର ନିଜର ବୁନକାର ମାନେ ରଖିଛନ୍, ନିଜର ବୁନକାର ଅଛନ୍। ଆଚ୍ଛା, ନିଜର ବୁନକାର ରଖିଛନ୍। ଆଉ ଗଲା ଭିଡିଓରେ ବି ବଢ଼ିଆ ବଢ଼ିଆ କଲେକ୍ସନ୍ ଦେଖେଇଥିଲେ, ଆଉ ଇ ଭିଡିଓରେ ବି ଆପଣମାନଙ୍କୁ ବଢ଼ିଆ ବଢ଼ିଆ କଲେକ୍ସନ୍ ମିଲବା। ତ ଆଗକେ ନୂଆଖାଇ ଆସୁଛେ, ନୂଆଖାଇ ଲାଗି ବହୁତ ସୁନ୍ଦର ସୁନ୍ଦର କଲେକ୍ସନ୍ ଇନୁ ପାଇପାରବେ। ତ ଯିମା, କଲେକ୍ସନ୍ ମାନେ ଦେଖମା। ଅନଲାଇନ୍ ସୁବିଧା ରଖିଛ କି? ହଁ, ଅନଲାଇନ୍ ସୁବିଧା ପୁରା ଅଛି। ଯେନ୍ ଦିନ ସେମାନେ ଫୋନ୍ କି ଯେନ୍ଟା ଆଉ ସେଇଟା ଗୋଟେ କହିଦେବ, ଯେନ୍ ତମର ଆକ୍ଟ୍ରେସ୍ ମାନେ ନେସନ୍, ତାଙ୍କର କିଏ କିଏ ନେସନ୍ ଟିକେ ବତେଇଦେବ। ସବୁ ଆକ୍ଟ୍ରେସ୍ ଅଛନ୍ ଆମର ଜିନା ସମ୍ବଲ ପାଣିଗ୍ରାହୀ, ଦେବସ୍ମିତା ପଣ୍ଡା। ଆଚ୍ଛା, ସେମାନେ ମାନେ ଘିନୁଛନ୍ ତ ଆମେ ମାନେ କାଁ ଘିନି ନାଇଁ ପାରମା? ଆମେ ମାନେ ବି ଘିନି ପାରମା। ଆଉ ଦେଖୁନ୍, ଯିମା, ଶାଢ଼ୀର କଲେକ୍ସନ୍ ମାନେ ଷ୍ଟାର୍ଟ କରମା ଆଜି। ତ ଆଜି ଆପଣମାନଙ୍କୁ ଦେଖାବେ ସାଗର ମେହେର, ସାଗର ବସ୍ତ୍ରାଳୟରୁ। ଦେଖୁନ୍, କମ୍ ରେଟ୍‌ରୁ ପହଲା ଦେଖମା। ତ କେତେନୁ ମୂଲ ହଉଛେ କି ଶାଢ଼ୀ? ମୂଲ ତ ହେଇଯାଉଛେ 700 ଟଙ୍କାନୁ 10,000 ତକ୍ ଅଛି। ଆଚ୍ଛା, 10,000 ତକ୍ ଦେଖମା। ପାଟ ରଖୁଛନ୍ ଭାଇ? ହଁ, ପାଟ ବି, କଟନ ପାଟ କେତେଟା ଦେଖମା, ମିକ୍ସ ପାଟ ଉପରେ କେତେ ସାମ୍ପଲ୍ ଦେଖେଇ। ଆଚ୍ଛା, ସାମ୍ପଲ୍ ଦେଖେଇଦେମା। ବାକି କେନ୍ସି ବି ଡିଜାଇନ ଯଦି ଆପଣମାନଙ୍କୁ ଦରକାର, ତ ଆପଣମାନେ ଫଟୋ ଦେଇଦେବେ ବୋଲେ ଫଟୋ ଦେଖିକରି ଆପଣମାନଙ୍କୁ ହପ୍ତେ 2 ହପ୍ତା ଭିତରେ ସେ ଆରେଞ୍ଜ କରିକରି ବତେଇଦେବେ, ମିଲବା କି ନାଇଁ ମିଲେ ଯେ ବତେଇଦେବେ ଆପଣମାନଙ୍କୁ। ଯିମା, ମୂଲ କର୍ମା। ଦେଖୁନ୍। ତମେ ତ ଦେଖୁଥିବେ। ଇଟା ମାନେ ଦେଖୁଥିବେ ସବୁ ଭିଡିଓ ମାନକେ। 700 ଟଙ୍କା। ସେଇ 700 ଟଙ୍କାରେ ମିଲବା। ଆସବା, ଏଟା ସବୁ କଲର ଆସବା। ସବୁ କଲର ଅଛେ, ଆପଣମାନେ ଯେନ୍ କଲର ଚାହିଁଲେ ନେଇ ପାରବେ। ତାର ସାଙ୍ଗେ ହଉଛି 1400। 1400। ମାନେ ବ୍ୟବହାର ସେବାର, ବିହାଘର, ବଡୁଘର ମାନକୁ ଯେନ୍ ଦେସନ୍ ବ୍ୟବହାର ସେବାର ଦେବାର ଲାଗି ବି ବଢ଼ିଆ ରହବା ଇ କଲେକ୍ସନ୍ ମାନେ। ଇଟା ଗୋଟେ ଦେଖୁନ୍, ବହୁତ ବଢ଼ିଆ ଅଛି। ମାନେ ଏ ସବୁ ଛୋଟ ବର୍ଡରରେ ଆସବା। ଇ ଶାଢ଼ୀ ମାନକେ ବ୍ଲାଉଜ 12 ହାତ ବାକି ଆସବା। ସବୁ 12 ହାତ। 12 ହାତ ପୁରା ଆସବା। ମାନେ ବର୍ଡର ଛୋଟ ଆସବା, ଶାଢ଼ୀ ଛୋଟ ନା ଆସେ। ମୁହଁ ବି ଲେନ୍ଥି ଆସୁଛି। ଆଚ୍ଛା, ବହୁତ ବଢ଼ିଆ ଆସବା ଦେଖୁନ୍। 1400 ଟଙ୍କା। 1400 ଟଙ୍କାରେ ମିଲବା ଦେଖୁନ୍ ଆପଣମାନଙ୍କର ଲାଗି। ମୋର ଏଇଟା ବ୍ଲାକ୍ ଉପରେ ଆଉଛି। ଆଚ୍ଛା। ଆଞ୍ଚଲରେ ମା ଲକ୍ଷ୍ମୀର ପାଦ ଆସବା। ଦେଖୁନ୍, ସବୁ ୟୁନିକ୍ କଲେକ୍ସନ୍। ଇ କଲେକ୍ସନ୍ ମାନେ ଆପଣମାନେ ଦେଖି ନାଇଁ ଥିବେ। ଦେଖୁନ୍, ଲକ୍ଷ୍ମୀଙ୍କର ପାଦ ଚିହ୍ନ ଅଛେ, ଶ୍ରୀଯନ୍ତ୍ର ଟାଇପର ଡିଜାଇନ ଅଛେ, ବ୍ଲାଉଜ ପିସ୍ ଅଛେ। ଦେହଟାକେ ଭଲସେ ଦେଖମା ଆମେ। ଦେଖୁନ୍, ପେପର ଡିଜାଇନ ଉପରେ ଅଛେ, ବଢ଼ିଆ ଆସବା, ସିଙ୍ଗଲ ବର୍ଡରରେ ଆସବା ଶାଢ଼ୀଟା, ପୁରା ଗର୍ଜିୟସ୍, ବଢ଼ିଆ ରହେବା। 3300। 3300, ବ୍ଲାଉଜ ପିସ୍ ସାଙ୍ଗେ। ବଢ଼ିଆ ସୁନ୍ଦର ଆଞ୍ଚଲ ସାଙ୍ଗେ ପାଇଯିବେ ଆପଣମାନେ। ଗଜ ଗଜ ଟାଇପର ଡିଜାଇନ। ଆଉ ଗୋଟେ ଦେଖୁନ୍। ଇଟା ଡବଲ ବର୍ଡର ଅଛେ, ସୂତା ବର୍ଡର ଅଛେ? Double border. Double border starting ଆମର 3500ରୁ 5600 ତକ୍ ଆସବା। ସୂତା ବର୍ଡର। ସୂତା ବର୍ଡର। ଫୁଲ୍ ବର୍ଡର। ଫୁଲ୍ ବର୍ଡର, ଦେଖୁନ୍। ଏଇଟା ହଉଛେ 3500 ଟଙ୍କା। 3500 ଟଙ୍କାରେ ମିଲିପାରବା। ଗୋଟେ ପିସ୍ କରିକି ଆସି ସାମସଙ୍ଗର। ଏଇଟା ଗୋଟେ ଅଛି ନୂଆ, ବହୁତ ଡିମାଣ୍ଡ ଚାଲିଛି। ହଁ, ସପ୍ତା ଉପରେ ଅଛି ଏଇଟା, ଲାଗୁଛି ବି ଡିମାଣ୍ଡିଂ ଲେଖା। ପୁରା 120, 120। କପଡ଼ା ବି ପୁରା ଫାଇନ୍ କ୍ୱାଲିଟିର ଆସବା। ଆଉ ସପ୍ତା ଡିଜାଇନଟା ଯେନ୍ ଅଛେ କିନ୍ତୁ ତଲେ ବି ଅଛେ, ମଝିରେ ବି ଅଛେ, ଉପରେ ବି ଅଛେ, ଆଉ ମଝିରେ ପେପର ଡିଜାଇନ ଅଛେ। ଆଞ୍ଚଲ ବି ଦେଖୁନ୍, ମୁହଁଟା ବି ଦେଖୁନ୍, ବହୁତ ସୁନ୍ଦର ମିଲବା, ଫୁଲର ଡିଜାଇନ ସାଙ୍ଗେ। ଇତାର ରେଟଟା? 4000। ଆଚ୍ଛା, 4000 ଟଙ୍କାରେ ମିଲି ପାରବା ଶାଢ଼ୀ ଦେଖୁନ୍। ବ୍ଲାଉଜ ପିସ୍ ବି ମିଲବା ଏଥିରେ, ବହୁତ ସୁନ୍ଦର। 4000 ଦିଅନ୍ତୁ। ତ ଦେଖିବେ ଆମ 3500ରେ ଆଇବ। 3500ରେ ମାନେ ଯେନ୍ ଆମର ଯେନ୍ ମିଲନ ସପ୍ତାର ଡିଜାଇନ ମାଛ ସାଙ୍ଗେ ବନା ହେଇଛେ, 3500ରେ ପାଇପାରବେ। ଏଇ ଡିଜାଇନ ମାନେ ଆପଣମାନେ ଭିଡ଼ିଓ ମାନକେ ଦେଖୁଥିବେ, ଏଇ ଶାଢ଼ୀଟା ବି ଆଭେଲେବଲ୍ ଅଛି। ଏଇଟା ସେମ୍ 3500। ଆଚ୍ଛା, ଏଇଟା ଗୋଟେ ଦେଖୁନ୍, 3500ରେ। ଗଛ ମାନଙ୍କର ଡିଜାଇନ ହେଇଛେ ଦେଖୁନ୍। ଏଇଟା ଗୋଟେ ବିଲା 3500। ଏଇଟା ଗଛ ମାନଙ୍କର ଡିଜାଇନ ଥିଲା, ଏଇଟା ଗୋଟେ ଅଲଗା ଟାଇପର ଡିଜାଇନ ଅଛି ଦେଖୁନ୍, ବଢ଼ିଆ ଅଛି, 3500ରେ। ଏଇଟା ଗୋଟେ ଦେଖୁନ୍, ଚେକ୍ ପ୍ୟାଟର୍ନ ଉପରେ। ଏଇଟା ବି ସେ ସେମ୍ 3500 ଟଙ୍କା। ଆପଣ ଯଦି ଦେଖିବେ, ଏଇଟା ମୁହଁ ପୁରା ଚେକ୍ ଚେକ୍ ପ୍ୟାଟର୍ନ ଆସିବ। ଦେଖୁନ୍, ବଢ଼ିଆ ସୁନ୍ଦର କଲେକ୍ସନ୍, ବହୁତ ବଢ଼ିଆ ହବ। ଏଇଟା କେତେ ହେବା? 3500। 3500ରେ ଏଇ ଶାଢ଼ୀଟା ବି ପାଇଯିବେ ଆପଣମାନେ। ଦେଖିଲେ ପେପର ଡିଜାଇନ, ବର୍ଡର ବାଲା, ବ୍ଲାଉଜ ପିସ୍ ବାଲା, ତ ଇହାଚିନି ଦେଖମା ଟିକେ ଚାର୍ ପାଞ୍ଚ ଉପରେ ଦେଖମା କଲେକ୍ସନ୍ ମାନେ। ଆଉ ଇଟା ଇଥିରେ ସବୁଥିରେ ବ୍ଲାଉଜ ପିସ୍ ଆସବା, ଆଉ ବଢ଼ିଆ ବଢ଼ିଆ କଲେକ୍ସନ୍ ଆସବା। ଆଉ କପଡ଼ା ବି ପୁରା ଫାଇନ୍ କ୍ୱାଲିଟିର ଆସବା। ଇଟା ଦେଖୁନ୍, ଫୁଲ୍ଲି ଅଫିସିଆଲ ପ୍ୟାଟର୍ନ ଅଛେ। ପୂଜା, ଲକ୍ଷ୍ମୀ ପାଦର ଡିଜାଇନ ଅଛେ ଦେଖୁନ୍। 120, 120। ପୁରା 120, 120 ସୂତା। ଇନୁ ଦେଖୁନ୍, ଟ୍ରାୟାଙ୍ଗଲ ଟାଇପର ଡିଜାଇନ, ଆଉ ଇନୁ ଗୋଲ ଭିତରେ ଝୁଟି କାଟଲା ବାଗିର ପୁରା ମାନେ ଲକ୍ଷ୍ମୀଙ୍କର ପାଦ ବନା ହେଇଛେ। ଦେଖୁନ୍, କଲେକ୍ସନ୍ ଦେଖୁନ୍, ବହୁତ ବଢ଼ିଆ, ବହୁତ ସୁନ୍ଦର। 300 ଟଙ୍କା। 4300 ଟଙ୍କାରେ ଇ କଲେକ୍ସନ୍ ପାଇପାରବେ ଆପଣମାନେ। ଦେଖୁନ୍, ମାତ୍ର 4300 ଟଙ୍କା, ସଫା କାମ। ଦେଖୁନ୍, ଯେତ୍କି କାମ ଦେଖିବେ ଆପଣମାନଙ୍କୁ ସବୁ ସଫା କାମ ସାଙ୍ଗେ ମିଲବା। ତାରପରେ ଏଇଟା ଗୋଟେ ଦେଖୁନ୍, ନେଇକରି ଆସିଛନ୍ ଆପଣମାନଙ୍କର ଲାଗି ବ୍ଲାକ୍ ବର୍ଡର ସାଙ୍ଗେ। ଶାଢ଼ୀଟା ଦେଖୁନ୍, ବଢ଼ିଆ ଡିଜାଇନରେ ଅଛେ। ପେପର ଉପରେ ୱାର୍କ ହେଇଛେ। ହଁ, ପେପର ଡିଜାଇନରେ ଅଛେ। ବହୁତ ସୁନ୍ଦର ଲାଗୁଛେ। ବହୁତ କାମ ହେଇଛେ। ଦେଖୁନ୍, ମୁହଁଟା ବି କ୍ଲିୟର ଆଉ ସଫା କାମ ସାଙ୍ଗେ ମିଲୁଛେ ଦେଖୁନ୍। 4500 ଟଙ୍କା। 4500, ମାତ୍ର 4500ରେ ବହୁତ ସୁନ୍ଦର ଅଛେ। ଆଉ ବ୍ଲାଉଜ ପିସ୍ ସାଙ୍ଗେ ପାଇଯିବେ ଆପଣମାନେ କଲେକ୍ସନଟା। ଇ ଡିଜାଇନ ମାନେ ଟିକେ ଏବେ ଦେଖିବେ, ଡିଜାଇନ ମାନେ ଆପଣ ନାଇଁ ଦେଖିଥିବେ ନା। ନୂଆ ଉପରେ ଆଇଛେ ଏଇଟା, ଚେକ୍ ଉପରେ ମୁହଁ ଯେନ୍ ଅଛି ଏଇଟା, ଇ ମୁହଁ ଆସବା। ଦେଖୁନ୍, ବଢ଼ିଆ ଅଛି। ଯେତ୍କି ଶାଢ଼ୀ ଦେଖଉଛନ୍ କିନି, ସବୁ ଶାଢ଼ୀରେ କିଛି ନା କିଛି ୟୁନିକ୍ ପାଇବେ ଆପଣମାନେ। ଏଇଟା ଶଙ୍ଖ ହଉଛେ, ମଝିରେ ଚେକ୍ ପ୍ୟାଟର୍ନ। Check pattern. ଏଇଟା ବ୍ଲାଉଜ ପିସ୍ ଆସବା। କପଡ଼ା ବି ଫାଇନ୍, ଆଉ ଧଡ଼ି ବି ମାନେ ଟିକେ ଡିଜାଇନ ଅଛି ଦେଖୁନ୍। Check pattern. Check pattern ଅଛି, ବଢ଼ିଆ ଅଛି। 4500। 4500ରେ ଦେଖୁନ୍, 4500 ଟଙ୍କାରେ ମିଲି ପାରବା ଏ କଲେକ୍ସନ୍ ମାନେ। ଆମର ବ୍ଲୁ ଉପରେ ଚେକ୍ ପ୍ୟାଟର୍ନ। ଆଚ୍ଛା, ବ୍ଲୁ ଉପରେ ଚେକ୍ ପ୍ୟାଟର୍ନ, ଫୁଲ୍ ଡିଜାଇନ। ଗୋଟେ ମୁହଁ ଆସବା, ଗୋଟେ ବୁନକର। ଆଚ୍ଛା, ଦେଖୁନ୍ ଡିଜାଇନ କେନ୍ତା ବଢ଼ିଆ ଲାଗୁଛେ, ବହୁତ ସୁନ୍ଦର ହେବା। ଆଉ ଇ ଯେତ୍କି ଦେଖୁଛନ୍ କି ସବୁ ଶାଢ଼ୀ କଟନ ହେଲେ ବି ଆପଣମାନଙ୍କୁ ପାଟ ଲେଖେ ସାଇନିଂରେ ମିଲବା ସବୁ। ଏଇଟା 4400, 100 ଟଙ୍କା କମ୍। ଗୋଟେ ମୁହଁ ବାକି। ଗୋଟେ ମୁହଁ ନାଇଁ, ଗୋଟେ ବୁନକର, ହେଥିଲାଗି ଗୋଟେ ମୁହଁ। ଏଇଟା 4400 ଟଙ୍କା। ଦେଖୁନ୍, ବଢ଼ିଆ ଅଛେ କଲେକ୍ସନ୍। ଗୋଟେ ଗୋଟେ ଶାଢ଼ୀରେ ଦେଖିବେ ଆପଣମାନେ, ଇ ଡିଜାଇନ ମାନେ କିନି ଚଉଡ଼ା ଚଉଡ଼ା କରିଦେଇଥିସନ୍। ଇ ଡିଜାଇନ ମାନେ ଚଉଡ଼ା ଚଉଡ଼ା କରିଦେଇଥିବେ, ସେତ୍କି ଭଲ୍ ନାଇଁ ଲାଗେ। ଇଟା ପାଖେ ପାଖେ କରାହେଇଛେ, ଆଉ ଇଆଡ଼େ 3D କାମ କରାହେଇଛେ। ଦେଖୁନ୍, ବହୁତ ବଢ଼ିଆ ଆସବା। ଏଇଟା ଗୋଟେ କଫି ଉପରେ 4300 ଟଙ୍କା। ଦେଖୁନ୍, ଡିଜାଇନ ଦେଖିଦଉନ୍, ପାଖୁ ଦେଖିଦଉନ୍, କେତେ ସୁନ୍ଦର ଫିନିସିଂ କାମ ସାଙ୍ଗେ ମିଲବା। କଫି କଲର ଉପରେ କାମ ମିଲି ଯାଉଛେ ଆପଣମାନଙ୍କୁ, ସିଲଭର କଲର, ରେଡ୍ କଲର ଆଉ ଗୋଲ୍ଡେନ କଲର। ଏବେ ଦେଖୁନ୍ ଆମେ ଡବଲ ଧଡ଼ି ଉପରେ, ଡବଲ ଧଡ଼ି ସବୁ କ୍ୱାଲିଟିର ଏବେ ଦେଖୁନ୍। ସବୁ ଭେରାଇଟିର। ସବୁ କ୍ୱାଲିଟିର। ସବୁ କ୍ୱାଲିଟି, ସବୁ ଭେରାଇଟି। ଆପଣ ଦେଖିଥିଲେ 3500 ବି ଅଛି, 3200 ବି ଅଛି। ଆଉ ଗୋଟେ ବ୍ଲୁ ଉପରେ ବୁନା ହେଇଛି, ରୟାଲ ବ୍ଲୁ। ଆଚ୍ଛା, ଦେଖୁନ୍ କେନ୍ତା ମସ୍ତ ଲାଗୁଛେ, ଦେଖୁନ୍ ଶାଢ଼ୀଟା। 4600 ଟଙ୍କା। 4600। 4600 ଟଙ୍କାରେ ପାଇପାରବେ କଲେକ୍ସନ୍। ବହୁତ ବଢ଼ିଆ, ବହୁତ ସୁନ୍ଦର ରହେବା। କେତେ ଆସବା ଏଇଟା? 4600 ଟଙ୍କା। ବ୍ଲାଉଜ ପିସ୍ ବି ଡବଲ ବର୍ଡରରେ ମିଲବା ଆପଣମାନଙ୍କୁ। 4600 ଟଙ୍କା ମାତ୍ର। ନୂଆ ଡିଜାଇନ ଅଛି। ନୂଆ ଡିଜାଇନ ଅଛି ଦେଖୁନ୍, ଇନୁ ଦେଖୁନ୍ ସପ୍ଟାର ଡିଜାଇନ। ଟେରାକୋଟା ଉପରେ ଆସବା, ସପ୍ଟା ଉପରେ ଫିର ଟେରାକୋଟା ଟିକେ ଅଛି। ଆଚ୍ଛା, ଦେଖୁନ୍ ଡିଜାଇନ ଭିତରେ ବି ଯୁଡ଼େ ଲାଇନ ୟେଲୋ ଆସବା, ମଝିରେ ହ୍ୱାଇଟ୍ ଆସବା। ବର୍ଡର ମଝିରେ ଫୁଲର ଡିଜାଇନ ମିଲବା ଦେଖୁନ୍। ମୁଇଁ ଯେନ୍ତା କି ଭିଡ଼ିଓର ଷ୍ଟାର୍ଟିଂରୁ କହୁଛେଁ କି କେନ୍ସି ମାନେ ସବୁ ଶାଢ଼ୀରେ କିଛି ନା କିଛି ଆପଣମାନଙ୍କୁ ୟୁନିକ୍ ମିଲବା। ମୁହଁଟା ଦେଖୁନ୍, କେନ୍ତା ବଢ଼ିଆ ମୁହଁ ପାଉଛନ୍ ଆପଣମାନେ। ବ୍ଲାଉଜ ବି ଆମର ଆସୁଛି 4800। 4800 ଟଙ୍କାରେ ପାଇପାରବେ ଆପଣମାନେ କଲେକ୍ସନ୍। ଦେଖୁନ୍, ବହୁତ ସୁନ୍ଦର ଲାଗବା। ବ୍ଲାକ୍ ବର୍ଡରରେ ଦେଖୁନ୍, ଗୁଟେ ନେଇକିରି ଆସିଛନ୍ ବ୍ଲୁ ଉପରେ। ଆଉ ବର୍ଡର ମଝିରେ ବି ଦେହର ଡିଜାଇନଟା ବର୍ଡର ମଝିରେ ବି ଆସବା। ମୁହଁ ବି ଆମର ସେ ଫୁଲ୍ ଆସବା, କିଛି ଫିଟିଂ ପୁରା ବୁନା ହେଇଛି। ଦେଖୁନ୍, ମେରୁନ୍ ଉପରେ। ପୁରା ମ୍ୟାଚିଂ ଅଛେ, ମୁହଁ ଆଉ ଦେହଟା। କଫି ଆସବା ଏଟା, ବ୍ଲାକ୍ ଏତେ ନା ଆସେ। କଫି କଲର, ନାଇଁ? କଫି ଆସବା ଏଟା, ବ୍ଲାଉଜ ପିସ୍ ହେଇଯିବ। ଦେଖୁନ୍, ବହୁତ ସୁନ୍ଦର। 4800। 4800 ଟଙ୍କା ମାତ୍ର। ବ୍ଲାଉଜ ପିସ୍ ବି ମିଲବା ଆପଣମାନଙ୍କୁ ଶାଢ଼ୀରେ। ଏଟା ପୁରା ଆର୍ଟ ୱାର୍କ, ବାନ୍ଧ କାମ ପୁରା ହେଇଛେ, ଆପଣ ବି ଦେଖିବେ। ଏନେ ଦେଖୁନ୍, ଗୋଟେ ଡାଇମଣ୍ଡ ଟାଇପର ଡିଜାଇନ ହେଇଛେ ଦେଖୁନ୍। ଏଟା ପୁରା କାମ ହେଇଛେ। ଡାଇମଣ୍ଡ ଟାଇପର ଡିଜାଇନ, ମାନେ ଶଙ୍ଖ ଟାଇପର ଡିଜାଇନ ବି ହେଇଛେ ଏଟା ଦେଖୁନ୍। ଆଉ କୁଠି କୁଠି ଅଛେ, ଏକ, ଦୁଇ, ତିନି, ଚାରି, ପାଞ୍ଚ, ଛଅ, ଛଅଟା କୁଠି ଡିଜାଇନ। ତାର ସାଙ୍ଗେ ଆପଣଙ୍କୁ ବର୍ଡର ବି ବହୁତ ସୁନ୍ଦର ଫୁଲ ଡିଜାଇନ ସାଙ୍ଗେ ମିଲବା। ପୁରା ବଡିଟା ପୁରା ଦେଖିବେ। ପୁରା ବଡିଟା ଦେଖୁନ୍, ପୁରା ସାଇନିଂରେ ଆସବା। ଟିକେ ବି ଗାର ଆପଣ ନାଇଁ ପଡ଼ନ। ବହୁତ ବଢ଼ିଆ ଅଛେ, ବହୁତ ସୁନ୍ଦର। ଆଉ ବର୍ଡର ବି ବହୁତ ଫାଇନ୍ କାମରେ ମିଲବା ଦେଖୁନ୍। ଆପଣ ଯଦି ଡିଜାଇନ ଦେଖିବେ, ନଟ ଅଛି, ସବୁ ପୁରା ନଟୁ ଟାଇପର ଡିଜାଇନ ନାଇଁ? ହଁ। ଦେଖୁନ୍, ବଢ଼ିଆ ଅଛେ, ବହୁତ ସୁନ୍ଦର। କେତେ ଆସବା ଏଇଟା? ଏଟା 5300। 5300 ଟଙ୍କାରେ ପାଇପାରବେ ଏଇ କଲେକ୍ସନ। ପୁରା ବଢ଼ିଆ ଆସବା ନାଇଁ? କପଡ଼ା ତ ଫାଇନ୍ ଲାଗୁଛେ, ଆଉ ଇତାର କଲର ବି ଦେଖୁନ୍, ବହୁତ ବଢ଼ିଆ କଲର ଅଛେ, ଅରେଞ୍ଜ ଟାଇପର କଲର ଅଛେ ଏଟା, ବହୁତ ବଢ଼ିଆ। ଏ ଆଉ ଟିକେ କ୍ୱାଲିଟି ବାଲା ଡବଲ ଧଡ଼ି ବାଲା ଦେଖ। ଦେଖୁନ୍। ସେଇ ସୂତା ବର୍ଡରରେ ଆଉ ଟିକେ ବେଷ୍ଟ କ୍ୱାଲିଟି ବଢ଼ିଯିବା, ଆଉ ଟିକେ କ୍ୱାଲିଟି ବଢ଼ିଯିବା। ଦେଖୁନ୍, ସଫା କାମ ଦେଖୁନ୍, ମୁହଁ ମାନେ କେତେ ସଫା। ମଝିରେ ଦେଖୁନ୍ ପ୍ରଜାପତିର କାମ ମିଲିଛେ। ଦେହରେ 3D ଟାଇପର ଫୁଲ ଡିଜାଇନ, ସବୁ 3D କାମରେ ମିଲବା। କଫି ବର୍ଡର ଆସବା। 4800। 4800। ଏଇ ଯେନ୍ ବର୍ଡର ମାନେ ଦେଖୁଛନ୍, ତିନ୍ ତିନ୍ ଲାଇନରେ ଅଛେ। ଏଟା ବି ସେମ୍ ଆସବା। Same design. Same design. ଦେଖୁନ୍। ଏଟା ଆଉ ଗୋଟେ ଦେଖୁନ୍, କଫି ଉପରେ ବାନ୍ଧ ଉପରେ ହେଇଛି। ବଢ଼ିଆ ଅଛେ, ବହୁତ ସୁନ୍ଦର ଅଛେ। ମୁହଁ ଦେଖ, ପୁରା ସଫା ସଫା କାମ ହେଇଛି। କଫି ଉପରେ ଆସବା। ଦେହରେ କିନି ଯେନ୍ ଡିଜାଇନ ହେଇଛେ କିନି, ମଝିରେ ଗୋଟେ ଗୋଟେ ଫୁଲ ଡିଜାଇନ ମାନେ ବଢ଼ିଆ ଲାଗୁଛେ। ଦେଖୁନ୍, ଆପଣମାନେ ଭଲସେ ଦେଖୁନ୍, ବଢ଼ିଆ ଲାଗ୍ବା। ବର୍ଡର ବି ବହୁତ ବଢ଼ିଆ ଅଛେ। କେତେ କହିଲେ ଏଇଟା? 4800। ବ୍ଲାଉଜ ପିସ୍ ସାଙ୍ଗେ ପାଇବେ 4800 ଟଙ୍କାରେ ଆପଣମାନେ ନେଇପାରିବେ। ନୂଆଖାଇ ଲାଗି ବଢ଼ିଆ ବଢ଼ିଆ କଲେକ୍ସନ, ମାନେ ଯେତ୍କି ଆପଣମାନେ ତ ଭିଡିଓ ଦେଖୁଥିବେ, ଇ ସବୁ କଲେକ୍ସନ ମାନେ ବି ତାଙ୍କର ପାଖେ ଆଭେଲେବଲ୍ ଅଛେ, ଆପଣମାନେ ଆସିକି ନେଇପାରିବେ। ପାଟ ଧଡ଼ି ଉପରେ। ଏବେ ଯାହା ଦେଖଲା ସୂତା ଧଡ଼ି ଉପରେ। ହଁ, ଏବେ ଦେଖମା ପାଟ ଧଡ଼ି ଉପରେ। ପାଟ ଧଡ଼ି ଉପରେ। ପାଟ ଧଡ଼ି, ଫୁଲ ଧଡ଼ି। ହଁ, ଏଟାରେ ଯଦି ମଝିରେ ବି ଦେଖିବେ, 3D ଉପରେ କରାହେଇଛି, ସାଇନିଂ ଆସିବ ଦେଖ। ଦେଖ, ଶାଢ଼ୀଟା ଦେଖୁନ୍ କେନ୍ତା ବଢ଼ିଆ ଲାଗୁଛେ। 3D। Double shining ଉପରେ ଆସିବ। ହଁ, ଡୁଏଲ କଲର ଆସବା। ଏଟା ମୁହଁ ଆପଣ ଦେଖ, ଦେଖ। ଦେଖୁନ୍, ମୁହଁଟା ବଢ଼ିଆ ଅଛେ। ଯୁଡ଼େ ଚାନ୍ଦୁଆ ଟାଇପର ଫୁଲ ଡିଜାଇନ ହେଇଛେ ଦେଖୁନ୍ ମଝିରେ, ବହୁତ ବଢ଼ିଆ ଆସବା। ବ୍ଲାଉଜ ପିସ୍ ବି ମିଲୁଛେ ଆପଣମାନଙ୍କୁ ପାଟ ବର୍ଡର, ସାଇନିଂ ବର୍ଡରରେ। ଆସୁଛି 5100 ଟଙ୍କା। 5100 ଟଙ୍କାରେ ମିଲବା ଏଇ ଶାଢ଼ୀଟା ଆପଣମାନଙ୍କୁ। ଆଉ ଟିକେ ତାର ଉପରେ କ୍ୱାଲିଟି ଟିକେ ଦେଖମା, ଯେନ୍ଟା ଆସୁଛି ଏଟା ପାଟ ମାନଙ୍କୁ ଯେନ୍ ମୁହଁ ଥିସି, ଏ ମୁହଁ ଆସବା, ହାତୀ ଗୁଡ଼ାକ, ହାତୀରେ ଆସବା, 3D pattern ଉପରେ। 3D pattern, wave ଟାଇପର ଡିଜାଇନ ଆସବା ଦେଖୁନ୍। ତାପରେ ମଝିରେ ଏନ୍ତା ଝାଲେରି ଝାଲେରି ଡିଜାଇନ ବି ବଢ଼ିଆ ଲାଗୁଛେ ଶାଢ଼ୀଟା, ବହୁତ ସୁନ୍ଦର। ମୁହଁ ଦେଖିକି ଆପଣ ଖୁସି ହେଇଯିବେ। ମୁହଁ। ବାପରେ, ମସ୍ତ ଲାଗୁଛେ ତ, ବଢ଼ିଆ ଲାଗୁଛେ ଦେଖୁନ୍। ବ୍ଲାଉଜ ଉପରେ। ଡବଲ ବର୍ଡର, ପାଟ ବର୍ଡରରେ ପାଉଛନ୍। କେତେ ରେଟ୍ ଆସବା ଏଇଟା? 5700। 5700, ବ୍ଲାଉଜ ପିସ୍ ସାଙ୍ଗେ ମିଲବା ଦେଖୁନ୍। ବହୁତ ବଢ଼ିଆ। ତାର ଆଉ ଗୋଟେ କଲର, ସେମ୍ ଡିଜାଇନ। ଆଚ୍ଛା, ସେମ୍ ଡିଜାଇନ, କଲର ଚେଞ୍ଜ ହେଇଗଲା ଦେଖୁନ୍ ଟିକେ। ଗୋଟେ କଲର। ରେଟ୍ ବି ସମାନ ହେ ନି? ରେଟ୍ ସମାନ। ଏଟା ଗୋଟେ ଦେଖୁନ୍, ମେହେନ୍ଦି ଉପରେ। ମେହେନ୍ଦି ଉପରେ ଦେଖୁନ୍, ଗୋଟେ ନେଇକିରି ଆସିଛନ୍ ଆପଣମାନଙ୍କର ଲାଗି। ପୁରା ଜୀବଜନ୍ତୁର ଡିଜାଇନ, ମାନେ ଜୀବଜନ୍ତୁ ସବୁଆଡ଼େ ପାଇବେ। ଦେହରେ ବି ହାତୀ, ବେବି ପିଙ୍କ ଉପରେ ମଝିରେ ବ୍ଲୁ ଅଛି। ବ୍ଲୁ ଅଛି। ଧଡ଼ିରେ ହାତୀ। ଧଡ଼ିରେ ହାତୀ। ବଡ଼ ହାତୀ। ଡବଲ ଧଡ଼ି ସବୁ ରେଞ୍ଜର ପାଇବେ, କ୍ୱାଲିଟି ଉପରେ ସବୁ ରହୁଛି। ଆମେ ତ ଷ୍ଟାର୍ଟିଂ ପୁରା ପାଟ ବର୍ଡର ଅଛି ଦେଖୁନ୍, ପୁରା ସାଇନିଂ। ବଡ଼ ଶାଢ଼ୀ ଯେନ୍ତା କି, ପୁରା ବଡ଼ ମୟୂର। ବଡ଼ ମୟୂର ଡିଜାଇନ ସାଙ୍ଗେ ମିଲବା, ବହୁତ ବଢ଼ିଆ। ତାର ବ୍ଲାଉଜ ପିସ୍ ବି ଏଇଟା ହଉଛି। ବଢ଼ିଆ ଲାଗ୍ବା ଶାଢ଼ୀଟା। ଏଇଟା କେତେ ରେଟ୍ ଆସୁଛି କି? 5700 ଟଙ୍କା। 5700 ଟଙ୍କାରେ ପାଇବେ। ବେବି ପିଙ୍କ ଉପରେ ଅଛି। ମା ଶାଢ଼ୀ ଉପରେ। ଆଚ୍ଛା, ମା ଶାଢ଼ୀ ଦେଖୁନ୍, ଆପଣମାନଙ୍କର ଲାଗି ଆସିଛେ। ସବୁଆଡ଼େ ମା ଆସବା, ମାନେ ହିନ୍ଦୀରେ, ଇଂଲିଶରେ, ଓଡ଼ିଆରେ। ଇଂଲିଶ, ଓଡ଼ିଆ। ତିନିଟା ମା ଲେଖା ହେଇଛେ ଦେଖୁନ୍ ସବୁଆଡ଼େ। ବ୍ଲାକ୍ ଉପରେ ସବୁ ବନା ହେଇଛେ। ବ୍ଲାକ୍ ଉପରେ ସବୁ ଅଛି। ବର୍ଡରଟା ପାଟ ଧଡ଼ି, ଧଡ଼ି କାମ କାମ ସାଙ୍ଗେ। ଦେଖୁନ୍, ଆଞ୍ଚଲରେ ବି ଆପଣଙ୍କ ମାର ଡିଜାଇନ ମିଳିଯିବ। ହର୍ଷେଇ, ମ୍ୟାଥମେଟିକ୍ସର ବି ଲାଗୁଛି। ଆଚ୍ଛା, ବଢ଼ିଆ। 3D pattern ଉପରେ। 3D pattern ଦେଖୁନ୍, ବଢ଼ିଆ ଡିଜାଇନଟେ ଅଛେ ଦେଖୁନ୍, ବହୁତ ସୁନ୍ଦର ଡିଜାଇନରେ ଅଛେ ଦେଖୁନ୍, ବଢ଼ିଆ ରହେବା। କଫି କଲର ଉପରେ କାମ ମିଲବା, ଆଉ ବର୍ଡର ବି ଦେଖୁନ୍, ପାଟ ଧଡ଼ି ଦେଖୁନ୍, କେନ୍ତା ସାଇନିଂ ଆସୁଛେ। ସେମ୍ ମ୍ୟାଚିଂ ଅଛେ ପୁରା। ଆଉ ଏଟାର ଗୋଟେ ଆଉ ଗୋଟେ ୟୁନିକ୍ ହେ। ଆଉ ଦେଖ, ଏଟାର ବ୍ଲାଉଜ ଦେଖ। ଆରେ ବାପରେ, ବ୍ଲାଉଜ ପିସ୍ ଡିଜାଇନ ମିଲୁଛେ ଦେଖୁନ୍। ଦାମ ଖାଲି 5500 ଟଙ୍କା। 5500ରେ ବ୍ଲାଉଜ ପିସ୍ ବାଲା ଡିଜାଇନ ସାଙ୍ଗେ ଆପଣମାନେ ବଡି। କଫି କଲର ବଡି, ବହୁତ ବଢ଼ିଆ ରହୁଛେ କଲେକ୍ସନ। ଏଇଟା ବି ଲାଗୁଛେ ସେଇ ସେମ୍। ବ୍ଲାଉଜ ପିସ୍‌ରେ ଡିଜାଇନ? ନା, ଇନ ବ୍ଲାଉଜ ପିସ୍ ଡିଜାଇନ ନା ଆସେ। ଆଚ୍ଛା। ଇନ ଆସେ। ଏଟାର ବାକି ବହୁତ ଆସିଯିବା ଭେରାଇଟି। ଭେରାଇଟି ଆସିବ ନାଇଁ? ସାମ୍ପଲ ଖାଲି ଗୁଟେ ଗୁଟେ ଦେଖେଇ ଦଉଛେ। ଏଟା ଆସିବା ସେମ୍। ମୁହଁ ବି ମ୍ୟାଚିଂ ଅଛେ ପୁରା ଦେହେ ସାଙ୍ଗେ। ଏଟା 5300 ଟଙ୍କା। 5300। ଏଟା ବି ସେମ୍, 3D pattern ଉପରେ ସାଇନିଂ ଆସିବା। ବହୁତ ସୁନ୍ଦର ହବା। ତିନିଟା ଚାରିଟା କଲର, ମଲ୍ଟି କଲର ଉପରେ ମିଲୁଛେ ଶାଢ଼ୀ ଆପଣମାନଙ୍କୁ। ମୁହଁ ବି ସେଇ ମ୍ୟାଚିଂ ମୁହଁ ମିଲବା। ଦେହ ସାଙ୍ଗେ ପୁରା ମୁହଁଟା ପୁରା ମ୍ୟାଚିଂ। ବ୍ଲାଉଜ ପିସ୍ ବି ଡିଜାଇନ। ସେ ସେମ୍ 5300 ଟଙ୍କା। 5300, ବହୁତ ବଢ଼ିଆ। ଆଉ ଦେଖିବେ, ଏଇଟା ଆଉ ଗୋଟେ ୟୁନିକ୍ ଅଛି ବାନ୍ଧ ଉପରେ। ଅରେଞ୍ଜ କଲରରେ। ହଁ। ଅରେଞ୍ଜ କଲରରେ ଅଛେ ଶାଢ଼ୀଟା, କିନ୍ତୁ ଇନୁ ଦେଖୁନ୍, ବର୍ଡର ଉପରେ ବି ଗୋଟେ ଡିଜାଇନ ଅଛେ। ଏଇନୁ ବୀଣା, ମୟୂର ଆଉ ହରିଣର ଡିଜାଇନ ସାଙ୍ଗେ ମିଲୁଛେ ଶାଢ଼ୀଟା। ଦେଖୁନ୍, ମୟୂର ଡିଜାଇନ ସାଙ୍ଗେ ଅଛେ, ବହୁତ ସୁନ୍ଦର ଲାଗବା ଶାଢ଼ୀଟା। ବର୍ଡର ବି ପାଟ ବର୍ଡର, ଲହରିଆ ବାନ୍ଧ କାମ ମିଲବା। ମୁହଁଟା ଦେଖୁନ୍ କେନ୍ତା ସୁନ୍ଦର ମିଲୁଛେ, ପୁରା ଚାନ୍ଦୁଆ ମାନକେ ଯେନ୍ତା ଡିଜାଇନ ଅଛି ଏନ୍ତା ହେଇଛେ। ଆଉ ଇଆଡ଼େ ଶଙ୍ଖର ଡିଜାଇନ ବି ପାଇବେ, ବ୍ଲାଉଜ ପିସ୍ ବି ମିଲବା ଆପଣମାନଙ୍କୁ। କେତେ ଆସବା ଏଇଟା? 5600 ଟଙ୍କା। 5600 ଟଙ୍କାରେ ଏ କଲେକ୍ସନଟା ମିଲୁଛେ ଆପଣମାନଙ୍କୁ। 3D pattern ଉପରେ, ୟେଲୋ ଉପରେ ଆଉଛେ, ଏଇଟା 5000 ଟଙ୍କା। ଦେଖୁନ୍, 5000 ଟଙ୍କାରେ ଦରକାର। ୟେଲୋ ଉପରେ ଦରକାର ଯାହାକେ, ନେଇପାରବେ ଆରାମସେ, ବହୁତ ବଢ଼ିଆ କଲେକ୍ସନ। 5300 ଟଙ୍କା, 3D, same matching ମୁହଁ ଆସିବା। ଏଇଟା ଗୋଟେ ଦେଖୁନ୍, ପ୍ରଜାପତି ଉପରେ। ବଟରଫ୍ଲାଏ ଡିଜାଇନ, ଡବଲ ବର୍ଡର ଅଛେ, ଚଉଡ଼ା ବର୍ଡର, ମାଛ ବର୍ଡର, ମାଛ ସାଙ୍ଗେ ଷ୍ଟାର, କଫି କଲର ଉପରେ ସୂତାରେ କାମ ଆସୁଛେ। ଦେଖୁନ୍, ଦେଖୁନ୍, ଏଟା ପ୍ରଜାପତି ତ ବନା ହେଇଛେ, କିନ୍ତୁ ଦେଖୁନ୍ ମଝିରେ ମୁହୁର ଡିଜାଇନ ଅଛେ ଦେଖୁନ୍, ଆଉ ଇଆଡ଼େ ଖାଲି ପ୍ରଜାପତି ଡିଜାଇନ। ଦେଖମା ଏଇଟା କଲେକ୍ସନଟା, ବହୁତ ବଢ଼ିଆ କଲର ଅଛେ। ଦେଖିବେ। ମୁହଁଟା ବି ଦେଖୁନ୍, ବହୁତ ସୁନ୍ଦର ଆସବା, ପୁରା ୟୁନିକ୍ ଆସବା ଦେଖୁନ୍, ବହୁତ ବଢ଼ିଆ। ଆପଣ ଏଇଟା ଦେଖୁନ୍ କେନ୍ତା ସୁନ୍ଦର ଲାଗୁଛେ, ବହୁତ ବଢ଼ିଆ। କଫି କଲର ବଡି, ପୁରା ଫିନିସିଂ କାମ ହେଇଛେ। 5500 ଟଙ୍କା। 5500, ସୂତା ଧଡ଼ି 5500। ଇତାର ବ୍ଲାଉଜ ପିସ୍ ବି ଆପଣମାନଙ୍କୁ ମିଲବା, ଏନ୍ତା ମାଛ ଧଡ଼ି ଆସବା। ମାଛ ଧଡ଼ିରେ ମିଲବା। ଦେଖୁନ୍, ମାଛ ଧଡ଼ିରେ ମିଲୁଛେ। ଦେଖୁନ୍, କଫି କଲର, କଫି କଲରରେ ବ୍ଲାକ୍ ନାସେ। ଦେଖୁନ୍, ବଢ଼ିଆ ଡିଜାଇନ ଆସୁଛେ ପୁରା ଶାଢ଼ୀଟାକେ। ଦେଖୁନ୍, ମୁହଁ ମାନେ ଦେଖୁନ୍ କେନ୍ତା ଚେଞ୍ଜ ହଉଛେ। ସବୁ ଶାଢ଼ୀରେ ମୁହଁ ଅଲଗା ଅଲଗା ପାଇବେ ଆପଣମାନେ। ଏଟା 5000 ଟଙ୍କା। 5000 ଟଙ୍କା, ସୂତା ବର୍ଡର ଉପରେ ଆସବା, ବ୍ଲାଉଜ ପିସ୍ ବି ମିଲବା ଆପଣମାନଙ୍କୁ ଶାଢ଼ୀରେ। ତ ଦେଖମା ଆଉ ଟିକେ ସୁପର ଫାଇନ୍ କ୍ୱାଲିଟି ମାନେ ଦେଖୁନ୍, ବଢ଼ିଆ ବଢ଼ିଆ କଲେକ୍ସନ ଏବେ ଆଉ ଥରେ ଦେଖମା ଆମେ। ଟ୍ରିପଲ ଧଡ଼ି ମାନେ ଦେଖୁନ୍। ଆଚ୍ଛା, ଟ୍ରିପଲ ଧଡ଼ି ନାଇଁ? ଦେଖୁନ୍, ଟ୍ରିପଲ ଧଡ଼ି ମାନେ ଟିକେ ଦେଖମା। ଦେଖୁନ୍, ଟ୍ରିପଲ ଧଡ଼ିର ମଝିରେ ବି ବାନ୍ଧ କାମ ଆସବା। ବାନ୍ଧ କାମ ବାଲା ପହଲା ଦେଖି, ହଁ, ପୁରା ଫିନିସିଂ କାମ ଆସବା। ପହଲା ବାନ୍ଧ କାମ ବାଲା ଦେଖିଦଉଁ, ତାପରେ ସପ୍ତା ମଝି ମଝିରେ ସପ୍ତା ମାନେ ବି ଦେଖମା। ଦେଖୁନ୍, ମୁହଁ ଦେଖୁନ୍, କେନ୍ତା ବଢ଼ିଆ ମୁହଁ ପାଉଛନ୍ ଆପଣମାନେ, ବହୁତ ସୁନ୍ଦର ରହବା। ଇ ଯେନ୍ କଲର ମାନେ ପାଉଛନ୍, ପୁରା ସଫା କାମ ଆଉ ସାଇନିଂ କାମରେ ମିଲବା ଆପଣମାନଙ୍କୁ। ବ୍ଲାଉଜ ବି ମିଲବା। ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଛଅଟା ବର୍ଡର ସାଙ୍ଗେ। 6000 ଟଙ୍କା। 6000 ଟଙ୍କା? 6000। ଦେଖୁନ୍, ମାତ୍ର 6000 ଟଙ୍କାରେ ଛଅ ଧଡ଼ି ପାଇପାରବେ ଆପଣମାନେ। 6000 ଟଙ୍କା। ରାମା ଗ୍ରୀନ। ରାମା ଗ୍ରୀନ। ରାମା ଗ୍ରୀନରେ ଦେଖୁନ୍, ଆପଣମାନେ ବଟରଫ୍ଲାଏ ଡିଜାଇନ ନାଇଁ ଦେଖିଥିବେ, ଆଉ କଫି କଲର ବର୍ଡର, ଛଅଟା ବର୍ଡର ଆସବା। ଦେଖୁନ୍, ବଟରଫ୍ଲାଏର ଡିଜାଇନ ଦେଖୁନ୍, ପ୍ରଜାପତିର ଡିଜାଇନ ମିଲବା ଆପଣମାନଙ୍କୁ, ବଢ଼ିଆ ଲାଗବା କଲେକ୍ସନଟା। ତାର ମୁହଁ ବି ଆଉ ବଡ଼ ମୁହଁ ପୁରା ଆସବା ପୁରା। ଦେଖୁନ୍, ଆରେ ବାପରେ, ମସ୍ତ ଲାଗୁଛେ। ଦେଖୁନ୍, ପୁରା ଡିଜାଇନ ଦେଖୁନ୍, ବହୁତ ସୁନ୍ଦର ଅଛେ, ବହୁତ ବଢ଼ିଆ। ପୁରା ସଫା କାମ ଉପରେ ପୁରା। ହଁ, କାମ ବି ପୁରା ଟିକେ ବି ଇଆଡ଼େ ସେ ନାଇଁ, ଗୁଟେ ସୂତା ବି ଇଆଡ଼େ ସେ ନାଇଁ, ବଢ଼ିଆ କାମ। ବ୍ଲାଉଜ ପିସ୍ ବି ମିଲବା। ଦେଖୁନ୍, ଏଟା କେତେ ରେଟ୍ ଆସବା? ସେମ୍ 6000 ଟଙ୍କା। ଆଚ୍ଛା, 6000 ଟଙ୍କାରେ ଇ କଲେକ୍ସନଟା ମିଲି ପାରବା ଆପଣମାନଙ୍କୁ। ତାପରେ ଏଇଟା ଦେଖିବେ, ଏଇଟା ଗୋଟେ ଆମର ଆଉଛି ମୟୂର ଡିଜାଇନ। ଆଚ୍ଛା, ମୟୂର ଡିଜାଇନରେ ରାମା ଗ୍ରୀନ କଲର ଦେଖୁନ୍। ଆଉ ବର୍ଡର ବି ଦେଖୁନ୍, ବହୁତ ବଢ଼ିଆ, ବହୁତ ସୁନ୍ଦର ବର୍ଡର ଆସବା। ଡିଜାଇନ ମାନେ ଆପଣମାନେ ପାଖୁ ଦେଖି ଦଉନ୍ ଭଲସେ। ଆଉ ବର୍ଡର ମଝିରେ ଜୀବଜନ୍ତୁ ଆଉ ଚଢ଼େଇ ମାନଙ୍କର ଡିଜାଇନ ମିଲୁଛେ, ପୁରା ସାଇନିଂ ଆସବା। ଡବଲ କଲର ବାହାରିବା ଏଇ ଶାଢ଼ୀରେ ଆପଣମାନଙ୍କୁ। ଦେଖୁନ୍, ମୁହଁଟା ବି ଦେଖୁନ୍, ବହୁତ ବଢ଼ିଆ, ବହୁତ ସୁନ୍ଦର ହାତୀ ମାନଙ୍କର ଡିଜାଇନ। ବ୍ଲାଉଜ ପିସ୍ ବି ମିଲୁଛେ, ଦେଖୁନ୍ ଆପଣମାନଙ୍କୁ, ବହୁତ ବଢ଼ିଆ ଲାଗବା। ସେମ୍ 6000 ଟଙ୍କା। 6000 ଟଙ୍କା ମାତ୍ର, ବ୍ଲାଉଜ ପିସ୍ ସାଙ୍ଗେ 6000 ଟଙ୍କାରେ ପାଇପାରବେ। ପୁରା 6000 ଆମର। ଗୋଟେ ଆସୁଛି ରାମା ଗ୍ରୀନ ଉପରେ। ଦେଖୁନ୍, ଇ ଶାଢ଼ୀର ବର୍ଡର ଯେନ୍ ଅଛେ, ରେଡ୍ କଲରର କାମ ମିଲିଯିବା ଆପଣମାନଙ୍କୁ, ରେଡ୍ ଆଉ ରାମା ଗ୍ରୀନ ସାଙ୍ଗେ ଦେହରେ ବି ଦେଖୁନ୍, ରେଡ୍ ଆଉ ରାମା ଗ୍ରୀନ୍ କଲରର କାମ ମିଲୁଛେ। ଦେଖୁନ୍, ଯେତ୍କି ଦେଖଉଛନ୍ ଶାଢ଼ୀ ମାନେ ପୁରା ସବୁ ଡବଲ କଲରରେ ବାହାରବା। ଦେଖୁନ୍, ମୁହଁଟା ଦେଖୁନ୍, ବହୁତ ସୁନ୍ଦର। ଆଉ ଇନୁ ଦେଖୁନ୍, ପୁରା ହାତୀ ମାନଙ୍କର ଡିଜାଇନ ଅଛେ ଇନୁ। ଇଆଡ଼େ ବି ହାତୀ ଚଢ଼େଇ ମାନଙ୍କର ଡିଜାଇନ। କେତେ ସଫା ଲାଗୁଛେ ଶାଢ଼ୀଟା। କପଡ଼ା ବି ଫାଇନ୍ କ୍ୱାଲିଟି, 120, 120 ଆସବା। କଟା ବର୍ଡର ବାଲା ବ୍ଲାଉଜ ପିସ୍ ମିଲୁଛେ ଆପଣମାନଙ୍କୁ। ବହୁତ ସୁନ୍ଦର ଶାଢ଼ୀ ଦେଖୁନ୍। 6000। 6000 ଟଙ୍କାରେ ପାଇପାରିବେ ଏଇ କଲେକ୍ସନଟା ଆପଣମାନେ। ଟିକେ ଦେଖୁନ୍, ଟିକେ ମାଛ ଧଡ଼ି ଉପରେ। ମାଛ ଧଡ଼ି ଉପରେ। ଏଇଟା ଦେଖୁଥିଲେ ଆପଣମାନେ ସୁପାରୀ ଫୁଲ ବର୍ଡରରେ, ତାରପରେ ଦେଖମା ମାଛ ବର୍ଡର ଉପରେ ଦେଖୁନ୍। ଏଟା ରାମା ଗ୍ରୀନ୍ ଉପରେ ବକ୍ସ ପ୍ୟାଟର୍ନ। ବକ୍ସ ପ୍ୟାଟର୍ନ, ରାମା ଗ୍ରୀନ୍, କୁଠି କୁଠି ଡିଜାଇନ। ଦେଖୁନ୍, ଇ ଭିତରେ ବି, ରାମା ଗ୍ରୀନ୍ ଭିତରେ ବି ଦେଖୁନ୍ କାମ ହେଇଛେ। ଆଉ ଏଇଟା ଦେଖୁନ୍ କଫି କଲର ଉପରେ, ଇନୁ ବି ମୟୂର ମାନଙ୍କର କାମ ମିଲୁଛେ। ଦେଖୁନ୍, ପାଞ୍ଚଟା କୁଠି ଆସବା ମଝିରେ। ତାର ସାଙ୍ଗେ ଆଉ ଗୁଟେ ଜିନିଷ ଦେଖୁନ୍, ଆପଣମାନେ ମାର୍କ କରୁନ୍, ଇ ଯେନ୍ ମଝିରେ ଆପଣଙ୍କୁ ୟେଲୋର ଲାଇନିଂ ମିଲୁଛେ। ଏଇଟା ଇ ୟେଲୋର ଲାଇନିଂଟା ଦୁରିଆରୁ ଯେତେବେଲେ ଦେଖବେ ଆପଣମାନେ, ସାଇନିଂରେ ଆସବା। ପାଟ ବର୍ଡର ମିଲୁଛେ ଶାଢ଼ୀରେ ଆପଣମାନଙ୍କୁ। ମୁହଁ ଦେଖୁନ୍, କେନ୍ତା ମସ୍ତ ଲାଗୁଛେ ଦେଖୁନ୍, ଜୀବଜନ୍ତୁର ଡିଜାଇନ। ଘୋଡ଼ା, ହାତୀ, ଘୋଡ଼ା ସବୁ ଅଛି। ଆଚ୍ଛା, ବହୁତ ବଢ଼ିଆ ଲାଗୁଛେ। ବ୍ଲାଉଜ ପିସ୍ ବି ଆସବା। ତାରପରେ ସୂତା ଦେଖ, ପୁରା ଫାଇନ୍ ଅଛି। ପୁରା ଫାଇନ୍ ସୂତା ମିଲବା ଦେଖୁନ୍। 7100 ଟଙ୍କା। 7100। ମାଛ ଧଡ଼ିରେ ଅଛେ, ଛଅଟା ବର୍ଡର ଅଛେ, 7100 ଟଙ୍କାରେ ମିଲବା। ରାମା ଗ୍ରୀନ୍ ସାଙ୍ଗେ କଫି। କଫି। ବହୁତ ବଢ଼ିଆ। ଆଉ ଗୋଟେ କଥା, ନର୍ତ୍ତକୀ। ନର୍ତ୍ତକୀ ଡିଜାଇନ, ନର୍ତ୍ତକୀ ପ୍ୟାଟର୍ନ ତ ବହୁତ ଚାଲସି। ବାପରେ, ମସ୍ତ ଲାଗୁଛେ। ବର୍ଡର ମଝିରେ ଦେଖୁନ୍। ପୁରା ଫିନିସିଂ କାମ ଆସବା, ଆପଣ ମାନେ ଲାଇଟ୍ କଲର ଉପରେ ସପ୍ତାର ଡିଜାଇନ ଆସୁଛେ। ବର୍ଡର ବି ଦେଖୁନ୍, ଫିନିସିଂ ଆସବା, ତଲେ ତିନିଟା ବର୍ଡର। ପୁରା ଫଟୋ ଦେଲାନ ଦଲ ପୁରା ଥୁଆ ହେଇଛି। ନର୍ତ୍ତକୀ ଡିଜାଇନ ଦେଖୁନ୍, ବହୁତ ବଢ଼ିଆ। ଏଟା ଯଦି ଆପଣ ମୁହଁ ଦେଖିବେ, ମୁହଁ ବହୁତ ଫିନିସିଂ ଆସବା, ବଡ଼ ମୁହଁଟେ ପୁରା ଆସବା। ଦେଖୁନ୍, ବଡ଼ ମୁହଁ ଅଛି, ବଢ଼ିଆ ଲିଭ୍ସ ଡିଜାଇନ, ପତର ପତର ଡିଜାଇନରେ ଆସୁଛେ। ଏଟା ବି ସେଇ ବେଶୀ ରେଟ୍ ନାଇଁ ଆସେ, ସେଇ 7000। ଆଚ୍ଛା, 7000 ଟଙ୍କାରେ ମିଲି ପାରବା ଏ କଲେକ୍ସନଟା। ଆଉ ଗୋଟେ ଦେଖ। ଲାଇଟ୍ କଲରରେ ଦେଖୁନ୍, ଅରେଞ୍ଜ ବର୍ଡର, ବର୍ଡର ଉପରେ ପାଟ ବର୍ଡର ମିଲବା। ବର୍ଡର ଉପରେ ଦେଖୁନ୍ ଅରେଞ୍ଜ କଲରରେ କାମ, ଇନୁ ଦେଖୁନ୍ ବଢ଼ିଆ ସୁନ୍ଦର କାମଟେ ହେଇଛେ। ତାରପରେ ଦେହର ଡିଜାଇନଟା ଦେଖୁନ୍, ବଢ଼ିଆ ଆସବା ଶାଢ଼ୀଟା। ଆଚ୍ଛା, ମୁହଁଟା ଦେଖୁନ୍ କେତେ କାମ ହେଇଛେ, ହେଭି ୱାର୍କରେ ଆଞ୍ଚଲଟା ମିଲିଯିବା ଆପଣମାନଙ୍କର ଲାଗି। ବ୍ଲାଉଜ ପିସ୍ ବି ସେତେ ଧଡ଼ି ରହି ଆସବା। ଆଚ୍ଛା, ବ୍ଲାଉଜ ପିସ୍ ମାନେ ଦେହରେ ଯେତେଟା ଧଡ଼ି ଅଛେ, ବ୍ଲାଉଜ ପିସ୍ରେ ବି ସେତ୍କିଟା ଧଡ଼ି ହିଁ ମିଲବା ଆପଣମାନଙ୍କୁ। 7000 ଟଙ୍କା ଆସବା। ଏକ, ଦୁଇ, ତିନି, ଚାରି, ପାଞ୍ଚ, ଛଅ, ଛଅଟା ବର୍ଡର ମିଲୁଛେ ଶାଢ଼ୀରେ। ତଲେ ଉପରେ ସିଙ୍ଗଲ ସିଙ୍ଗଲ, ମଝିରେ ଦୁଇ ଦୁଇଟା ବର୍ଡର ଅଛେ। ଦେଖୁନ୍, ବହୁତ ବଢ଼ିଆ ଲାଗ୍ବା କଲେକ୍ସନ। 7000 ଟଙ୍କା। 7000 ଟଙ୍କାରେ ମିଲି ପାରବା କଲେକ୍ସନଟା ଆପଣମାନଙ୍କୁ। ଏଟା ଗୋଟେ ଦେଖ, ଶଙ୍ଖ ଉପରେ। ଶଙ୍ଖ। ଲାଇଟ୍ ଉପରେ ଶଙ୍ଖ। ଆଚ୍ଛା। ଶଙ୍ଖ ଡିଜାଇନ। ସବୁଆଡ଼େ ଶଙ୍ଖ ଡିଜାଇନ ଆସବା ଦେହରେ, ଲାଇଟ୍ କଲର ବି କାମ ଆସବା। ଆଉ ବର୍ଡର ମଝିରେ ଜୀବଜନ୍ତୁ ଚଢ଼େଇ ମାନଙ୍କର ଡିଜାଇନ। ଶାଢ଼ୀଟା ଆପଣମାନଙ୍କୁ କେତେଟା ବର୍ଡର ଅଛି? ତିନି, ତିନି, ଛଅ, ଦୁଇ, ଆଠଟା। ଆଠଟା ବର୍ଡରରେ ଶାଢ଼ୀଟା ମିଲୁଛେ ଆପଣମାନଙ୍କୁ। ଆଉ ମୁହଁରେ ବି ଦେଖୁନ୍, ଶଙ୍ଖ ସାଙ୍ଗେ ବଢ଼ିଆ ସୁନ୍ଦର କାମ ମିଲି ଯାଉଛେ। ବ୍ଲାଉଜ ଦେଖିବେ, ସେ ଆଠଟା ବର୍ଡର ହିଁ ଆସବା। ଆଚ୍ଛା, ଆଠଟା ବର୍ଡର ବ୍ଲାଉଜ ପିସ୍ ବି ମିଲବା ଆପଣମାନଙ୍କୁ। ଏଟା କେତେ ଅଛେ ରେଟ୍? ସେମ୍ 7000। ଆଚ୍ଛା, 7000 ଟଙ୍କାରେ ମିଲି ପାରବା କଲେକ୍ସନଟା। ଏଇ ଦେଖିବେ, ପୁରା ନୂଆ ଆଇଛି। ନୂଆ ଡିଜାଇନ ନେ? ହାତୀ ଘୋଡ଼ା ଉପରେ। ଆଚ୍ଛା, ହାତୀ ଘୋଡ଼ା ଡିଜାଇନ ଆସବା। ଇନ ଦେଖୁନ୍, ତିନିଟା କୁଠି କୁଠି ଡିଜାଇନ ଅଛେ, ବକ୍ସ ପ୍ୟାଟର୍ନରେ ଅଛେ। ମାଛର ଡିଜାଇନ, ଇ ସବୁ ଯେନ୍ ଜୀବଜନ୍ତୁ ଯେନ୍ ଅଛନ୍, ତାଙ୍କର ଚାରିଆଡ଼େ ମାଛର ଡିଜାଇନ ହେଇଛେ ଦେଖୁନ୍। ବାନ୍ଧ କାମରେ ଅଛେ ବର୍ଡରଟା, ବଢ଼ିଆ ଆସବା। ଦେଖୁନ୍, ମୁହଁଟା ଦେଖୁନ୍, ବଢ଼ିଆ ଅଛି। ସଫା କାମ, ଶାଢ଼ୀରେ ଛଅଟା ବର୍ଡର ମିଲୁଛେ, ମାଛ ବର୍ଡର ମିଲୁଛେ। ବ୍ଲାଉଜ ପିସ୍ରେ ବି ଆପଣମାନଙ୍କୁ ଛଅଟା ବର୍ଡର, ପାଟ ବର୍ଡର, ମାଛ ବର୍ଡର ମିଲବା। ଏଟା କେତେ ଆସବା? 7000 ଟଙ୍କା। ଆଚ୍ଛା, 7000 ଟଙ୍କାରେ କଲେକ୍ସନ ମିଲି ପାରୁଛେ। ଦେଖୁନ୍, ବହୁତ ହି ସୁନ୍ଦର କଲେକ୍ସନ। ଏଇଟା ଦେଖିଦେବା, ଏଇଟା ସବୁ ଆଠ ଧଡ଼ିର ଟିକେ କ୍ୱାଲିଟି ବାଲା ଦେଖୁନ୍। ଏଇଟା ଶାଢ଼ୀ ଦେଖିବେ, ପୁରା ଓଜନ ଲାଗବ। ହଁ, ଦେଖୁନ୍, ଓଜନ ରହେବା, ବହୁତ ବଢ଼ିଆ ଅଛି, ଓଜନ ଅଛି ପୁରା। ଫିଟିଂ ଆମର ବୁନାଟା ଆସିବ, ରାମା ଗ୍ରୀନର ଅଧା ଅଛି। ଆଚ୍ଛା, ରାମା ଗ୍ରୀନରେ ମାନେ ଅଧା ଡିଜାଇନ। ଆଉ ଇଆଡ଼େ ଦେଖୁନ୍, ସେ ପେରେ ପେରେ ଡିଜାଇନ, ମାନେ ହାଫ୍ ହାଫ୍ ଡିଜାଇନ ଟାଇପର ଅଛି ଦେଖୁନ୍, ବହୁତ ସୁନ୍ଦର। ପାଟ ବର୍ଡର, ଆଠଟା ବର୍ଡର ମିଲୁଛେ ଶାଢ଼ୀରେ ଆପଣମାନଙ୍କୁ। ଏଟା ତଲ୍ ରହେବା। ହଁ, ନର୍ତ୍ତକୀ ମାନେ ବି ଅଛନ୍ ଦେଖୁନ୍, ତଲ୍ ରହେବା, ଉପରେ ମୁହଁ ବି ଦେଖୁନ୍, ପୁରା ସାଇନିଂ ଆସିବ। ହଁ, ମୁହଁଟା ପୁରା ସାଇନିଂ, ଉପରେ ଲତା ଲତା ଟାଇପର ଡିଜାଇନ ଆସବା। ଦେଖୁନ୍, ପୁରା କଲେକ୍ସନଟା ଦେଖୁନ୍, ଏନ୍ତା କିଛି ମିଲବା ଆପଣମାନଙ୍କୁ। ବହୁତ ବଢ଼ିଆ ଗୋଟେ ନୂଆ କଲର ସାଙ୍ଗେ ବନା ହେଇଛେ ଦେଖୁନ୍। 8000 ଟଙ୍କା। ଆଚ୍ଛା, ଆଠ ବର୍ଡର 8000 ଟଙ୍କାରେ ମିଲବା। ମାଛ ବର୍ଡର ବି ବହୁତ କ୍ୱାଲିଟି ଅଛେ ବୋଲି, ନାହେଲେ ଆଠ ବର୍ଡର 7000ର ବି ଅଛି। ଆଚ୍ଛା। କ୍ୱାଲିଟି ଲାଗି ବୋଲି ଟିକେ ଦାମ। ତାପରେ ଏଇଟା ଗୋଟେ ଦେଖ, ଟ୍ରିପଲ ବ୍ଲାକ୍ ଉପରେ। ଦେଖ। ବ୍ଲୁ। ବ୍ଲାକ୍ ଉପରେ ବ୍ଲୁ ଦେଖୁନ୍, କେନ୍ତା ମସ୍ତ ଲାଗୁଛେ ଶାଢ଼ୀଟା। ମଝିରେ ଗମଲା ଗମଲା ଡିଜାଇନ, ମୁହଁ ଦେଖୁନ୍ କେନ୍ତା ବଢ଼ିଆ ଅଛେ ନେଚର। ନେଚର ଡିଜାଇନ ହେଇଛେ, ପୁରା ପରିବେଶ ଡିଜାଇନ। ଇ ସାଇଡ୍‌ରେ ମନ୍ଦିର, ଟେରାକୋଟା ଡିଜାଇନ, ପୁତଲି ଡିଜାଇନ ମାନେ ବି ମିଲବା ଆପଣମାନଙ୍କୁ। ବ୍ଲାଉଜ ପିସ୍ ବି ଛଅଟା ବର୍ଡରରେ ମିଲବା ଆପଣମାନଙ୍କୁ। 7500। 7500। ମାତ୍ର 7500 ଟଙ୍କା ଅଛେ, ବ୍ଲାଉଜ ପିସ୍ ବି ମିଲୁଛେ ଆପଣମାନଙ୍କୁ। ଆଉ ବର୍ଡରର ମଝିରେ ଦେଖୁନ୍, ହଂସ ହଂସର ଡିଜାଇନ ମିଲୁଛେ। ଏଟା ଗୋଟେ ଦେଖମା ପେପର ଉପରେ, ଲାଇଟ୍ ଚନ୍ଦନ ଉପରେ ବୁନା ହେଇଛେ। ଆଚ୍ଛା, ଲାଇଟ୍ ଚନ୍ଦନ କଲର ନାଇଁ କେଁ? ଆଚ୍ଛା, ବଢ଼ିଆ। ପୁରା ଫାଇନ୍, ଟେନସନ୍ ଗାର୍ ଟିକେ ନାଇଁ, ମାଛ ଧଡ଼ି ଆଉଛେ, ଡବଲ ଧଡ଼ି ଉପରେ। ଦେଖୁନ୍, ବାନ୍ଧ କାମ ବି ଅଛେ, ଦେଖୁନ୍। ଯାହା ବି ଟିକେ ବେଶୀ ବର୍ଡର ଭଲ୍ ନାଇଁ ଲାଗେ, ଇ ଶାଢ଼ୀ ଆରାମସେ ସେ ପିନ୍ଧି ପାରିବେ। ଶାଢ଼ୀ ଦେଖୁନ୍। ପୁରା ଫଟୋ। ପୁରା ଫଟୋ, ବୀଣା ଏଇଟା ବଜଉଛେ, ତଲେ ଏଇଟା ପଦ୍ମ ଫୁଲ ଏଇଟା ଅଛି। ମୟୂର ମାନଙ୍କର ଡିଜାଇନ ଅଛେ, ଉପରେ ଚକ୍ର ଫୁଲ ଟାଇପର ଡିଜାଇନ ଅଛେ। ଦେଖୁନ୍, ପୁରା ଲାଇଟ୍ ଚନ୍ଦନ କଲରରେ ଶାଢ଼ୀ ମିଲବା। ମୁହଁ ଦେଖୁନ୍, କେନ୍ତା ମସ୍ତ ଲାଗୁଛେ ମୁହଁଟା, ବହୁତ ସୁନ୍ଦର ରହେବା ମୁହଁଟା। ସବୁ ବୀଣା ଧରିକିରି ଅଛନ୍, ପଦମ ଫୁଲ ଉପରେ ଠିଆ ହେଇଛନ୍। ବ୍ଲାଉଜ ପିସ୍‌ରେ ବି ଆପଣଙ୍କୁ ବର୍ଡର ମିଲୁଛେ। ଏଟା କେତେ ଆସୁଛେ କି? 7100 ଟଙ୍କା। 7100, ସୂତା ବର୍ଡରରେ ଅଛେ ଶାଢ଼ୀଟା। ପୁରା ଫିନିସିଂ କାମ ଆସବା ଆପଣଙ୍କୁ, 120, 120। ଏନ୍ତା ଟିକେ ଧରିଦେବ। ପୁରା ଫିନିସିଂ କାମ ସାଙ୍ଗେ ମିଲବା ଶାଢ଼ୀଟା, ପୁରା 120, 120ରେ ଆସବା। ଦେଖୁନ୍, ଲାଇଟ୍ ଚନ୍ଦନ କଲର ପହେଲେ, ଦେହରେ ବି ଏନ୍ତା ସୁନ୍ଦର ଡିଜାଇନ ପାଇବେ ଆପଣମାନେ। କେତେ ଆସବା ଏଟା? 7100 ଟଙ୍କା। 7100। ଏବେ ଦେଖମା ଡବଲ ଧଡ଼ି ଉପରେ। ଆଚ୍ଛା, ଡବଲ ଧଡ଼ି। ଡବଲ ଧଡ଼ି। 6000ର ତ ଦେଖମା, ବାକି 6000 ଆଜି ସବୁ ୟୁନିକ୍ ଡିଜାଇନ ଉପରେ ଦେଖମା। ଆଚ୍ଛା। ୟୁନିକ୍ ଡିଜାଇନ, ଡବଲ ଧଡ଼ି ଉପରେ 6000 ରେଟ୍ ଅଛି। ଦେଖୁନ୍, ଏଇ ଡିଜାଇନ ତ ଦେଖିଥିବେ, ଲେକିନ୍ ଏଇ କଲର ମାନେ ନାଇଁ ଦେଖିଥିବେ। କଲର ନାଇଁ ଦେଖିଥିବେ, ଆଉ ଏଇ ଯେନ୍ ତାର ମୁହଁଟା ଆଉଛି, ଏ ମୁହଁ ନାଇଁ ଦେଖିଥିବେ। ଦେଖୁନ୍, ଡବଲ ଧଡ଼ିରେ ବି ଏତ୍କି ସୁନ୍ଦର ମୁହଁ ମିଲି ପାରୁଛେ। ଦେଖୁନ୍, ମଲ୍ଟି କଲରରେ ଆସବା। କଫି ହେ, ତ ବ୍ଲାକ୍ ନାଇଁ। ଆଚ୍ଛା। କଫି ଆସବା। କଫି ଉପରେ ଅଛେ, ବିହାଘରରେ ବି ନେଇକରି ପିନ୍ଧି ପାରବେ ଆପଣମାନେ। କେତେ ଆସବା ଏଟା? 6000। ଆଚ୍ଛା, 6000 ଟଙ୍କା। ଅରେଞ୍ଜ ଉପରେ କଫି କଲର ବର୍ଡର। ଆଉ ଆଞ୍ଚଲ ଦେଖୁନ୍, ଆଞ୍ଚଲ ବି ସେଇ ମଲ୍ଟି କଲରରେ ଅଛେ। ବଢ଼ିଆ ସୁନ୍ଦର ଡିଜାଇନ, ଝୁଟି ଫୁଲ ଟାଇପର ଡିଜାଇନ, ଦେହରେ ମୟୂର ମାନଙ୍କର ଡିଜାଇନ ଆସବା। ଏଟା କେତେ ରେଟ୍ ଆସୁଛେ? 6000। ଏବେ ଯାହା ଦେଖ, ଡବଲ ଧଡ଼ି, ହଁ, 6000 ଉପରେ ଦେଖ। ସବୁ 6000 ଉପରେ ଦେଖମା ଇହାଦେ। ଏଟା ଗୋଟେ ଦେଖ। 6000। ସପ୍ତା ଉପରେ ପେପର ଡିଜାଇନ କରାହେଇଛି, ଗମଲା ଗମଲା ଅଛି। ସପ୍ତା ବି ଅଛେ, ପେପର ଡିଜାଇନ ବି ଅଛେ, ମାଛ ବର୍ଡର ବି ଅଛେ, 6000 ଟଙ୍କା ବି ଅଛେ। ଆଉ ବ୍ଲାଉଜ ପିସ୍ ସାଙ୍ଗେ ମିଲବା, ଆଉ ବର୍ଡର ମଝିରେ ଆପଣଙ୍କୁ ଗୁଲାପ ଫୁଲର ଡିଜାଇନ ମିଲବା। ସେମ୍ ଡିଜାଇନରେ ଆଉ ଗୋଟେ ମୁଁ ଦେଖେଇବି ଆପଣଙ୍କୁ। ଏଟା ଏକ ଅଛି ବ୍ଲୁ ଉପରେ, ତାର ଆଉ ଗୋଟେ ଗୁଲାବର ଖାଲି ଡିଜାଇନ ଚେଞ୍ଜ। ଆଚ୍ଛା। ଏଇଟା ଦେଖୁନ୍, ଏଇ ଗୁଲାବର ଡିଜାଇନ ଦେଖୁନ୍। ଏଇନା ଧାଡ଼ି ହିସାବେ ଅଛି। ହଁ। ଏଇନା ଆମର ବୁଟା ଫୁଲ ଅଛି। ଆଚ୍ଛା, ଖାଲି ବୁଟା। ଏତେ, ବାକି ସେମ୍ ଡିଜାଇନ ଅଛି। ଦେଖୁନ୍, ବୁଟା ଫୁଲ ଅଛି, ଦେଖୁନ୍, ବଢ଼ିଆ ଅଛି, ବହୁତ ସୁନ୍ଦର ଅଛି। Same design? Same design. Same rate? Same rate, 6000 ଟଙ୍କା। ଆଚ୍ଛା, 6000 ଟଙ୍କା। ମୁହଁ ବି ଦେଖୁନ୍, କେତେ ଫିନିସିଂ କାମ ହେଇଛି। ମୁହଁ ବି ଦେଖୁନ୍। ପୁରା ଗୋଟେ ଗୋଟେ ଫୁଲ ପୁରା ଅଛି। ବଢ଼ିଆ ଅଛି। ଓକେ, ଆସବା। ଆଉ ଏବେ ତ ଚାଲିଛେ ରାମା ଗ୍ରୀନ ଉପରେ। ରାମା ଗ୍ରୀନ। ସାଇନିଂରେ ରାମା ଗ୍ରୀନ ଅଛି ଏଟା। ରାମା ଗ୍ରୀନ ଉପରେ। ସାଇନିଂ ଅଛି ରାମା ଗ୍ରୀନ ସାଙ୍ଗେ ବ୍ଲୁ। ଆଉ ବର୍ଡର ମଝିରେ ମୟୂର ଆଉ ଫୁଲର ଡିଜାଇନ। ଦେଖୁନ୍। 6000 ଟଙ୍କା ଅଛି। ଦେଖୁନ୍, 6000 ଟଙ୍କାରେ ପାଇବେ ଆପଣମାନେ ଡବଲ ବର୍ଡର, ମାଛ ବର୍ଡର, ମଝିରେ ମୟୂର ଡିଜାଇନ ସାଙ୍ଗେ। ଆଚ୍ଛା, ମୁହଁ ବି ଦେଖୁନ୍, ବହୁତ ସାଇନିଂ ଆସବା। ସେମ୍ 6000 ଟଙ୍କାରେ ପାଇପାରବେ, ବ୍ଲାଉଜ ପିସ୍ ବି ପାଇପାରବେ ଆପଣମାନେ ଶାଢ଼ୀରେ। ଶାଢ଼ୀଟା ବହୁତ ଫାଇନ୍ ଲାଗୁଛେ, କପଡ଼ା ବି ବହୁତ ଫାଇନ୍ ଅଛେ। ଦେଖ, ବେବି ପିଙ୍କ ଉପରେ। ବେବି ପିଙ୍କ ଉପରେ ୱେଭ୍ ଟାଇପର ଡିଜାଇନ ଅଛେ, ଦେଖୁନ୍ ଦେହରେ ବଢ଼ିଆ ଲାଗ୍ବା। ଇନୁ ଦେଖୁନ୍, ଗୋଲ୍ଡେନ ଟାଇପର ଆଉ ବ୍ଲୁ ଟାଇପର ଇନୁ ଡିଜାଇନ ହେଇଛେ, ୱେଭ୍ ଟାଇପର। ହାତୀର ଆସିବ। ହଁ, ବର୍ଡରଟା ହାତୀରେ, ପାଟ ବର୍ଡରରେ, ସାଇନିଂ ବର୍ଡରରେ ମିଲୁଛେ ଆପଣମାନଙ୍କୁ। ବହୁତ ବଢ଼ିଆ ସୁନ୍ଦର ଲାଗୁଛେ ଶାଢ଼ୀଟା। ଦେଖୁନ୍, ମୁହଁଟା ବି ପୁରା ମୟୂର ମୁହଁ ଅଛେ, ବହୁତ ସୁନ୍ଦର, ବଡ଼ ମୟୂର। 6000 ଟଙ୍କା। ଆଚ୍ଛା, 6000, ବହୁତ ବଢ଼ିଆ। କଫି କଲର ଉପରେ ଶଙ୍ଖର ଡିଜାଇନ ସାଙ୍ଗେ ଦେଖୁନ୍ ଅଛେ, ବର୍ଡର ବି ବହୁତ ବଢ଼ିଆ ବର୍ଡର ବାହାରୁଛେ ଦେଖୁନ୍। ମୁହଁ, ପାଟ ମୁହଁ ଅଛି। ଇ ସବୁ କଲେକ୍ସନ ଆପଣମାନେ ଭିଡିଓରେ ଦେଖୁଛନ୍, କେନ୍ତା ଲାଗୁଛେ ସେଟା ତ କମେଣ୍ଟ କରିକି ବତାସନ୍, ଭଲ୍ ଲାଗ୍ସି। କିନ୍ତୁ ଆପଣମାନେ ଇ କଲେକ୍ସନ ମାନକୁ ଯଦି ଘରକେ ଆସିକରି ଦେଖବେ କି ନି, ଆପଣମାନଙ୍କୁ ଆହୁରି ବଢ଼ିଆ ଲାଗ୍ବା। ଏଟା ବି 6000? 6000, ଏଟା ଆଉ କଫି। ଏଟା ବି ଦେଖୁନ୍, କଫି କଲର ଉପରେ ରେଡ୍ ବର୍ଡର, ଏଟା ବି 6000ରେ ପାଇପାରବେ ଆପଣ। ତାର ନୁ ଟିକେ ଉପରକେ ଯିମା, ଆଉ ଟିକେ କ୍ୱାଲିଟି ଉପରେ, 6200 ଅଛି। ଆଚ୍ଛା, 6200ରେ ଦେଖମା, ଦେଖୁନ୍। ଏଟା ଡବଲ ସାଇନିଂ ଆସବା, କପଡ଼ା କ୍ୱାଲିଟି ପୁରା ଅଛି। ଦେଖୁନ୍, ବହୁତ ଫାଇନ୍ ଲାଗୁଛେ। ଆଉ ବର୍ଡର ବି ପୁରା ବଢ଼ିଆ ଅଛେ, ହାତେ ବାଜବାର ନାଇଁ ବର୍ଡର। ଏଟା ଦେଖୁନ୍, କେନ୍ତା ବଢ଼ିଆ ଲାଗୁଛେ, ବଢ଼ିଆ ଡିଜାଇନ ଆସବା ମୁହଁଟା ବି। 6200 ଆସବା। 6200 ଟଙ୍କାରେ ପାଇପାରବେ କଲେକ୍ସନଟା। ଏଟା ବି ଆସବା 6200 ଟଙ୍କା। ଦେଖୁନ୍, ରେଡ୍ ସାଙ୍ଗେ ଗୋଲ୍ଡେନ ୟେଲୋ, ମଷ୍ଟର୍ଡ ୟେଲୋ ବି କହିପାରନ୍ ଆପଣମାନେ। ଦେଖୁନ୍, ମୁହଁଟା ବି ମୟୂର ଡିଜାଇନ ସାଙ୍ଗେ ଅଛେ, ବହୁତ ସୁନ୍ଦର ଲାଗ୍ବା। କାମ ମାନେ ଯେତ୍କି ଶାଢ଼ୀର କାମ ମାନେ ହେଇଛେ କିନି ବହୁତ ବଢ଼ିଆ। ଯେତ୍କି ଶାଢ଼ୀ ଦେଖାଲେ ନ, ସବୁ ଫିନିସିଂ କାମ ସାଙ୍ଗେ ମିଲୁଛେ। ରାମା ଗ୍ରୀନ୍ ଉପରେ ସୂତା ଧଡ଼ି। ହଁ। ବାକି ଏଟାର ବହୁତ ପୁରା ଦେଖିବେ ବେଲେ ମାଛ ଧଡ଼ି ଉପରେ। ମାଛ ଧଡ଼ି, ସୂତା ଧଡ଼ି ଉପରେ, ଆଉ ମଝିରେ ବି ଦେଖୁନ୍ ମାଛର ଡିଜାଇନ ଅଛେ। ଯଦି ଆପଣ ଏଟା ପୁରା ଫୁଲ୍ ବଡି ଦେଖୁନ୍, କାମ କେତେ ହେଇଛି। ତ ବଢ଼ିଆ ଲାଗୁଛେ ଦେଖୁନ୍, ବହୁତ ସୁନ୍ଦର ଲାଗ୍ବା କଲେକ୍ସନ। ହାତୀ ଉପରେ ଅଛି, ସିଂହ ଅଛି, ସବୁ। ଟିକେ ଖୋଲିଦେମା ଏ ଶାଢ଼ୀଟା। ଦେଖୁନ୍, ସିଂହ ହାତୀର ଡିଜାଇନ ସାଙ୍ଗେ ମିଲୁଛେ, ମୁହୁଟା ବି ଦେଖୁନ୍, ବହୁତ ବଢ଼ିଆ ଲାଗ୍ବା। ଦେଖୁନ୍। ସୂତା ଧଡ଼ି ଉପରେ। ଦେଖୁନ୍, ବଡ଼ ଡିଜାଇନଟେ ହେଇଛେ, ବଢ଼ିଆ ଡିଜାଇନ ଅଛି ଦେଖୁନ୍। ସୂତା ଧଡ଼ି ଉପରେ 6000। 6000। ଏଇଟା ଗୋଟେ ଦେଖୁନ୍, କଫି ଉପରେ ଆମର ଆର୍ଟ ୱାର୍କ ହିସାବେ ଏଇଟା ବୁନା ହେଇଛି। ଗୁଲାପ ଫୁଲର ଡିଜାଇନ ତ ପହଲା ବର୍ଡର ନୁ ଦେଖିଦଉନ୍, ବହୁତ ବଢ଼ିଆ ଆସବା। ଏଇଟା ଗୋଟେ ଦେଖୁନ୍, ଗମଲା ନୁ ଏଇଟା ଫୁଲ ପୁରା ଚଢ଼ା ହଉଛି, ପଦ୍ମ ଫୁଲ ନା ଛିଡ଼ା ହେଇଛି। ଆଚ୍ଛା। କଫି ଉପରେ ଆସବା। କଫି ଉପରେ ଲାଇଟ୍ କଲରରେ ଡିଜାଇନ। ମୁହଁ ଦେଖୁନ୍, ପୁରା ଲହରିଆ ଟାଇପର ବାନ୍ଧ ଡିଜାଇନ ଅଛେ, ମଝିରେ ଫୁଲ ଡିଜାଇନ ଆସବା। ମୁହଁ ଯେନ୍ ଅଛେ, ମୁହଁରେ ବି ଏନ୍ତା ଗୁଲାପ ଫୁଲ ଡିଜାଇନ ମାନେ ବର୍ଡରରେ ପାଇଯିବେ। ଦେଖୁନ୍ ଶାଢ଼ୀଟା କେନ୍ତା ଲାଗୁଛେ, ବଢ଼ିଆ ରହେବା କଲେକ୍ସନ। ଏଟା କେତେ ଆସୁଛେ? 6000 ଟଙ୍କା। 6000 ଟଙ୍କା। ପାଟ ବର୍ଡର, ମାଛ ବର୍ଡରରେ ମିଲୁଛେ। ବ୍ଲାଉଜ ପିସ୍ ବି ମିଲବା ଆପଣମାନଙ୍କୁ। ଫିନିସିଂ। ଆଉ ଟିକେ ଫିନିସିଂ। 120 ସୂତା। ଏଟା ବି 120 ନା? ଏତ୍କି ଦେଖୁଛନ୍ ଡବଲ ବର୍ଡର। ପୁରା ସବୁ 120। ସବୁ ଯେତ୍କି ଡବଲ ବର୍ଡର ଦେଖୁଛନ୍, ସବୁ। ଗାଁରେ ବି ଟିକେ ନାଇଁ, ପୁରା ଫିନିସିଂ କାମ ଆସୁଛି। ପୁରା 120, 120ରେ ମିଲୁଛେ ଦେଖୁନ୍ ସବୁ। ପୁରା ଫିନିସିଂ ଆସୁଛେ ଶାଢ଼ୀ ମାନେ, ଡବଲ ବର୍ଡର, ମାଛ ବର୍ଡରରେ ମିଲୁଛେ। ଆଞ୍ଚଲ ବି ଦେଖୁନ୍, ବଢ଼ିଆ ସୁନ୍ଦର ଡିଜାଇନ ସାଙ୍ଗେ ମିଲବା। ଶାଢ଼ୀ ବି ପୁରା ୟେଲୋ ଉପରେ ହେଇଛି। ପୁରା ୟେଲୋ ଉପରେ। ସବୁ 6000 ଟଙ୍କା ଆସିବ। ମାନେ ଗୋଲ୍ଡେନ କଲରରେ ପାଟ ବର୍ଡର ସାଙ୍ଗେ ମିଲୁଛେ। ସବୁଥିରେ ବ୍ଲାଉଜ ପିସ୍ ଆଭେଲେବଲ୍ ଅଛେ, ଆପଣମାନେ ନେଇପାରବେ। ଏକ୍ସଟ୍ରା ବ୍ଲାଉଜ ପିସ୍ ଘିନବାର୍ କେ ନାଇଁ ପଡ଼େ ଆପଣମାନଙ୍କୁ। ସେମ୍ ଡିଜାଇନର, ଏଇଟା ତ ୟେଲୋ ଦେଖିଲେ, ସେମ୍ ଡିଜାଇନର ଏଇଟା ଆମର ସିଲଭର ଉପରେ। ଆଚ୍ଛା, ସିଲଭର ଉପରେ। ବର୍ଡର ଖାଲି ଚେଞ୍ଜ ହେଇଛେ ନା? ବର୍ଡର ଚେଞ୍ଜ, ଗୁଟେ ମୁହଁ ଗୁଟେ। ଆଚ୍ଛା, ସବୁ ଗୁଟେ ଅଛି, ଖାଲି ବର୍ଡରର କଲର ଚେଞ୍ଜ ହେଇଛେ। ଏଇଟା ଗୋଟେ ଦେଖୁନ୍, ଆଉ ଗୋଟେ ଡିଜାଇନ। ସେମ୍, 120, 120ର। 120, 120, ଦେଖୁନ୍, ବହୁତ ବଢ଼ିଆ ପ୍ରଜାପତି ଡିଜାଇନ ବି ମିଲୁଛେ। ଏଇଟା ଦେଖୁନ୍, ବଢ଼ିଆ ଗମଲା ଫୁଲ ଡିଜାଇନ ସାଙ୍ଗେ ଅଛେ। ଶଙ୍ଖ ମାଛ ସାଙ୍ଗେ ଡିଜାଇନ ହେଇଛେ ଦେଖୁନ୍ ଶାଢ଼ୀଟା। ସବୁଥିରେ କଫି ବର୍ଡର ମିଲୁଛେ ଆପଣମାନଙ୍କୁ। କଫି ବର୍ଡର ଶାଢ଼ୀ ମାନେ ବଢ଼ିଆ ଲାଗ୍ସି। ପୁରା ଫିନିସିଂ କାମ ଅଛି। ଦେଖୁନ୍। କେନ୍ସି ଟିକେ ବି ନାଇଁ। ଖରାପ ନାଇଁ ନ କେନ୍ସିନୁ, ମାନେ ବୁନା କାହିଁ ବି ଖରାପ ନାହିଁ, ସବୁନୁ ପୁରା ଫିନିସିଂ ବୁନା ହେଇଛେ। ଟେରାକୋଟା ଡିଜାଇନ ଗୁଟେ ଗୁଟେ ବି ଆସବା, କଫି ବର୍ଡର, ହରିଣ ମାନଙ୍କର ଡିଜାଇନ, ସେଇ 6000 ଟଙ୍କାରେ ପାଇପାରବେ। ଯେତେ ପିସ୍ ବୋଲବେ ସେତେ ପିସ୍ ଆସିଯିବ। ଦେଖୁନ୍, ବହୁତ ବଢ଼ିଆ, ବହୁତ ସୁନ୍ଦର ସୁନ୍ଦର ଶାଢ଼ୀ ଦେଖି ପାରୁଛନ୍ ଆପଣମାନେ। ଯାହା ପିସ୍ ବୋଲବେ, ଏଟା ସେମ୍ ସେମ୍ ଡିଜାଇନର ଏଟା ମାନେ। ଦେଖୁନ୍, ଯେତେ ପିସ୍ କହିବେ ମିଳିବା। ଏଟା ଗ୍ରୁପ୍ ପାର୍ଟି ଚାହିଁବେ ବେଲେ ବି ନେଇପାରବେ। ଯଦି ଉଚା ରେଟ୍ର ପିନ୍ଧୁଛନ୍ ବେଲେ ଯେତେ କହିପାରବେ, ଯେ ଯେତେ କହିପାରବେ ନେଇପାରବେ। ଦେଖୁନ୍। ସେମ୍ ସେମ୍ ଡିଜାଇନର। ସବୁ ଡବଲ ଧଡ଼ି ଉପରେ ଅଛି। ବଢ଼ିଆ। ଯେନ୍ଟା ଡବଲ ଧଡ଼ିର ଆଉଛି, ସବୁ ଗୁଟେ ଡିଜାଇନର ଆଉଛି। ଯେନ୍ଟା ଖୋଲିବେ ଆପଣ। ଇ ସବୁ କଲେକ୍ସନ କିନି ଯେନ୍ ଏତ୍କି ପିସ୍ ଜଣକନୁ ପାଇବାର ମାନେ ଏଇଟା କି ନିଜେ ବୁନକାର ନାଇଁ ରଖଲେ ଏତ୍କି ସବୁ କଲେକ୍ସନ ମିଲି ନାଇଁ ପାରେ। ସେମ୍ ସେମ୍ ଯେନ୍ଟା ବି ପାଇବେ, ପୁରା ଫିନିସିଂ ସୂତା ପୁରା ଲାଗିছে। ଜଷ୍ଟ ବଢ଼ିଆ ଅଛେ ଦେଖୁନ୍। ସବୁ same design, same colour. Same design, ଗୁଟେ ମୁହଁ। ଦେଖୁନ୍, ମୁହଁଟା ବି ବହୁତ ବଢ଼ିଆ ରହେବା। ସବୁଥିରେ ବ୍ଲାଉଜ ପିସ୍ ମିଲବା, ଯେତେ ପିସ୍ ଚାହିଁବେ ନେଇପାରବେ ଆପଣମାନେ। ଇହାଦେ ଦେଖୁନ୍, ରାମା ଗ୍ରୀନର ଗୁଟେ ବହୁତ ବଢ଼ିଆ କଲେକ୍ସନ ନେଇକରି ଆସିଛନ୍। ବକ୍ସ ପ୍ୟାଟର୍ନରେ ଅଛେ, ପୁରା ଦେହଟା ବକ୍ସ ବକ୍ସ ଆସବା, ଆଉ ସବୁ ବକ୍ସରେ ଅଲଗା ଅଲଗା ଡିଜାଇନ ଆସବା ଦେଖୁନ୍। ପୁରା ସାଇନିଂ ଆସିବ। ପୁରା ସାଇନିଂ। ମୁହଁ ଦେଖୁନ୍, ପୁରା ଡଲଫିନ୍ ଡିଜାଇନ, ବହୁତ ସୁନ୍ଦର ଲାଗୁଛେ ଦେଖୁନ୍, ବହୁତ ବଢ଼ିଆ। ଦେଖୁନ୍, ଦେହଟା କେନ୍ତା ବଢ଼ିଆ ଲାଗୁଛେ, ବହୁତ ସୁନ୍ଦର ଅଛେ। ତାର ସାଙ୍ଗେ ଇନୁ ଯେନ୍ ବର୍ଡର ଅଛେ, ବର୍ଡର ତ ଗୋଲ୍ଡେନ କଲର ପାଟ ବର୍ଡର ଅଛେ। ତାର ସାଙ୍ଗେ ଇନୁ ଆପଣମାନଙ୍କୁ ମିଲୁଛେ ପ୍ରଜାପତିର ହରିଣ ମାନଙ୍କର ଡିଜାଇନ। କାମ ମାନେ ଦେଖୁନ୍ କେତେ ଫିନିସିଂରେ ମିଲୁଛେ। ରଖିଛନ୍ ରେଟ୍ ଏଟା? 6700। 6700 ଟଙ୍କାରେ ମିଲବା। ପୁରା ଇ ଯେନ୍ କଲରଟା ରାମା ଗ୍ରୀନ, ଡୁଏଲ ଟୋନ୍ କଲର, ଆଉ ଗୁଟେ ଗୁଟେ ବକ୍ସ ଯେନ୍ ବ୍ୟାକଗ୍ରାଉଣ୍ଡ କଲର ଅଲଗା ଅଛେ, ଦେଖୁନ୍ ଆପଣମାନେ। ଟ୍ରିପଲ ଧଡ଼ି। ଟ୍ରିପଲ ଧଡ଼ି ଉପରେ ଦେଖୁନ୍, ଆପଣମାନଙ୍କର ଲାଗି ଆସିଛେ ବହୁତ ସୁନ୍ଦର କଲେକ୍ସନ। ମୁହଁ ଦେଖୁନ୍, ପୁରା ଫିନିସିଂ ଅଛେ, ପୁରା ହାତୀର ଦେଖୁନ୍, ଇ ଯେନ୍ ଗାର୍ ମାନେ ଅଛେ କି ନି, ଟିକେ ବି ଇଆଡ଼େ ସିଆଡ଼େ ନାଇଁ, ପୁରା ବହୁତ ସଫା କାମରେ ବୁନା ହେଇଛେ। ସିଂହ ମାନଙ୍କର ଡିଜାଇନ ଅଛେ, ବ୍ଲୁରେ ବର୍ଡର ଆଉ ବ୍ଲୁରେ ଆଞ୍ଚଲ ପାଇବେ ଆପଣମାନେ। ଏଟା କେତେ ରଖିଛନ୍ ରେଟ୍ କି? 7000 ଟଙ୍କା। 7000 ଟଙ୍କାରେ ମିଲବା। ଦେଖୁନ୍, ଇନୁ ପୁତଲି ମାନଙ୍କର ଡିଜାଇନ ବି ମିଲୁଛେ। ଏଇଟା ଆଉ ଗୋଟେ ଦେଖୁନ୍, ବେବି ପିଙ୍କ ସାଙ୍ଗେ ରାମା ଗ୍ରୀନ। ବେବି ପିଙ୍କ ସାଙ୍ଗେ ରାମା ଗ୍ରୀନ, ଡବଲ ବର୍ଡର? Double border. ଆଚ୍ଛା, ଡବଲ ବର୍ଡର। ଡବଲ ବର୍ଡର କାମକେ ଦେଖୁନ୍। ଦେଖୁନ୍, କାମ କେତେ ବଢ଼ିଆ, ପୁରା ଆର୍ଟ କଲା ବାଗି ଡିଜାଇନ ମାନେ ହେଇଛେ। ଦେଖୁନ୍, ବଢ଼ିଆ ଲାଗ୍ବା। ଇନୁ ଟେରାକୋଟା ଡିଜାଇନ ମାନେ ବି ଅଛେ, ଘର ଡିଜାଇନ ମାନେ ବି ଅଛେ। ଦେଖୁନ୍, ବଢ଼ିଆ ଲାଗ୍ବା କଲେକ୍ସନ, ବହୁତ ସୁନ୍ଦର। ମୁହୁଁଟା ଦେଖୁନ୍, ଇ ମୁହୁଁଟା ଆପଣମାନେ ଦେଖି ନାଇଁ ଥିବେ, ବଢ଼ିଆ ମୁହୁଁ ଅଛେ ଦେଖୁନ୍। ପୁରା ବାନ୍ଧ କାମ ହେଇଛେ। ବହୁତ ସୁନ୍ଦର, ବହୁତ ବଢ଼ିଆ। 6900। 6900 ଟଙ୍କାରେ ପାଇପାରବେ ଆପଣମାନେ ଏ କଲେକ୍ସନଟା। ଯିମା ଇହାଦେ ଆମେ ସପ୍ଟା ଆଡ଼କେ। ଦେଖୁନ୍, ବିଚିତ୍ରାପୁରୀ ଆସିଗଲା ରେଡ୍, ବ୍ଲାକ୍, ହ୍ୱାଇଟ୍ କଲରରେ। 120, 120 ପୁରା। ପୁରା 120, 120 ଫାଇନ୍ ସୂତାରେ ଆସବା। ଦେଖୁନ୍, ବଢ଼ିଆ ଆସବା। ତାର ସାଙ୍ଗେ ମାଛ ବର୍ଡର, ପାଟ ବର୍ଡର ଆସବା। ଆଉ ଗୁଟେ କଥା ମୁଇଁ ଇ ଭିଡିଓରେ କହେମି, ଇ ଶାଢ଼ୀଟା ଯେନ୍ ଦେଖୁଛନ୍, ବ୍ଲାଉଜ ପିସ୍ ବାଲା ହେନ୍? ନା, ଏଇଟା ବିନା ବ୍ଲାଉଜ। ଆଚ୍ଛା, ବିନା। ଆଚ୍ଛା, ବ୍ଲାଉଜ ପିସ୍‌ର ଅଛେ, ବ୍ଲାଉଜ ପିସ୍‌ର ବି ଦେଖମା। ଇଥିରେ ବ୍ଲାଉଜ ପିସ୍ ନାଇଁ ନ। ଏଇଟା କେତେ ଆସବା କି? 5200। 5200ରେ ମିଲବା। ଦେଖୁନ୍, ଏଇଟା ବହୁତ ବଢ଼ିଆ ଅଛେ। ଏଇଟା ଦେଖ, ବ୍ଲାଉଜ ପିସ୍। ଆଚ୍ଛା, ବ୍ଲାଉଜ ପିସ୍ ବାଲା। ଦେଖୁନ୍, କଲର ଦେଖୁନ୍ କେନ୍ତା ଲାଗୁଛେ। ଆଉ ତାର ବର୍ଡର ଦେଖୁନ୍। ଆଚ୍ଛା। ସପ୍ଟାରେ ଆସବା। ଆଚ୍ଛା, ଧଡ଼ି ସପ୍ଟା ଆସବା। ବର୍ଡର ମଝିରେ ଧଡ଼ି। ବିନା ବ୍ଲାଉଜରେ ଇ ପ୍ୟାଟର୍ନ ଆସୁଛେ ଆମର। ବାନ୍ଧ ଡିଜାଇନ, ଆଉ ଏଇଟା ସପ୍ଟା ଡିଜାଇନ ଆସୁଛେ। ଦେଖୁନ୍, କଲର ଦେଖୁନ୍, ବହୁତ ବଢ଼ିଆ କଲର ଅଛେ। ଏଟାର ମୁହଁ ଉପରେ ପାଟ ମୁହଁ ଅଛି। ଆଚ୍ଛା, ପାଟର ମୁହଁ ଦେଖୁନ୍, ବହୁତ ବଢ଼ିଆ ବୁନିଛନ୍, ଯେନ୍ ବୁନକାରଟା ବୁନିଛନ୍, ବହୁତ ବଢ଼ିଆ ସୁନ୍ଦର ଲାଗ୍ବା। Blouse piece. ଆଚ୍ଛା, ବ୍ଲାଉଜ ପିସ୍ ବି ମାଛ ବର୍ଡର, ତାର ସାଙ୍ଗେ ଧଡ଼ି ସପ୍ଟା ଡିଜାଇନରେ ମିଲବା ଆପଣମାନଙ୍କୁ। Blouse piece. ଏଇଟା ଟିକେ ଅଧିକା ଥିବା ରେଟ୍ ନି? 5600 ଟଙ୍କା। 5600 ଟଙ୍କାରେ ମିଲବା ଏଇଟା ଦେଖୁନ୍। Blouse piece. ଯେନ୍ ମାନେ ବି ବିଚିତ୍ରାପୁରୀ ବ୍ଲାଉଜ, ସେମ୍ ବ୍ଲାଉଜ ବାଲା ଖୋଜୁଛନ୍, ଇଟା ନେଇ ପାରବେ, ଆପଣମାନଙ୍କର ଲାଗି ବହୁତ ବଢ଼ିଆ ରହେବା। ଏଇଟା ବି ବ୍ଲାଉଜ ପିସ୍ ହେବା? ହଁ, ଏଇଟା ବ୍ଲାଉଜରେ। ଆଚ୍ଛା। ଇଏ ହ୍ୱାଇଟ୍। ହ୍ୱାଇଟ୍, ରେଡ୍, ବ୍ଲାକ୍‌ରେ ଦେଖୁନ୍ ସେମ୍ ଡିଜାଇନ, ଏଇଟା ବି ଆପଣମାନେ ନେଇ ପାରବେ। ସେଇ ବ୍ଲାଉଜ ପିସ୍ ବାଲା ଅଛେ, 5600 ଟଙ୍କା। ଏଇଟା ଦେଖ, ବଡ଼ ସପ୍ଟା ଆସବା। ଆଚ୍ଛା, ବର୍ଡର ଉପରେ ଚଉଡ଼ା ବର୍ଡର ଅଛେ, ଚଉଡ଼ା ବର୍ଡର ଯେତ୍କି ଅଛେ, ତାକେ ଲାଗିକରି ହେତ୍କି ହିଁ ବଡ଼ ବଡ଼ ସପ୍ଟା ଡିଜାଇନ ଅଛେ। ବୋଥ୍ ସାଇଡ୍ ସପ୍ଟା ଆସବା। ବୋଥ୍ ସାଇଡ୍ ଆସବା, ଚଉଡ଼ା ବର୍ଡର ଆସବା। ଦେହଟା ଦେଖୁନ୍ ବଢ଼ିଆ ୟେଲୋ କଲର ସାଙ୍ଗେ ମିଲୁଛେ। ବହୁତ ବଢ଼ିଆ, ବହୁତ ସୁନ୍ଦର। ଆଁଚଲ ଦେଖୁନ୍, ବହୁତ ସୁନ୍ଦର ମିଲବା। ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ବି ଚଉଡ଼ା ବର୍ଡରରେ ମିଲବା। ଏଇଟା କେତେ ରେଟ୍ ଆସବା? 5500 ଟଙ୍କା। 5500 ଟଙ୍କାରେ ମିଲି ପାରବା ଏଇ ଶାଢ଼ୀଟା। ସପ୍ଟା ସାଙ୍ଗେ ବ୍ଲାଉଜ। ସପ୍ଟା ସାଙ୍ଗେ ବ୍ଲାଉଜ। ଦେଖୁନ୍, ବହୁତ ବଢ଼ିଆ। ଆଉ ଗୋଟେ ଦେଖୁନ୍, ସପ୍ଟା ଡିଜାଇନ ଆପଣମାନଙ୍କର ଲାଗି ଆସିଛେ। ଛୋଟ ସପ୍ଟା, ଏଇଟା ବଡ଼ ସପ୍ଟା ଥିଲା, ଏଇଟା ଛୋଟ ସପ୍ଟା ଥିଲା। ଦେଖୁନ୍, ମେହେନ୍ଦି କଲରରେ ଡିଜାଇନ ଆସବା, ମୟୂରମାନଙ୍କର ଡିଜାଇନ ସାଙ୍ଗେ ପାଟ ବର୍ଡର ଆସବା। ପାଟ ବର୍ଡର ମଝିରେ ବି ଧଡ଼ି କାମ, ମାଛ ବାଲା ଧଡ଼ି, ମାନେ ବର୍ଡର ଉପରେ ସପ୍ଟା ଡିଜାଇନ, ଛୋଟ ଛୋଟ ସପ୍ଟା। ଦେଖୁନ୍ କେନ୍ତା ଲାଗୁଛେ କଲେକ୍ସନଟା। ମୁହଁଟା ବି ଦେଖୁନ୍, ପୁରା ବଡ଼ ମୁହଁଟେ ପାଇବେ ଆପଣମାନେ। ଏ ବ୍ଲାଉଜ ପିସ୍ ଆସବା। ଆଚ୍ଛା, ବ୍ଲାଉଜ ପିସ୍ ବି ମିଲବା ନି? ବଢ଼ିଆ। କେତେ ରେଟ୍ ଏଇଟା? 6500। 6500 ଟଙ୍କା। ବ୍ଲାଉଜ ପିସ୍ ସାଙ୍ଗେ ପାଇଯିବେ ଆପଣମାନେ ସବୁ ଶାଢ଼ୀ। ସେମ୍ ଡିଜାଇନର ଗୁଟେ ଆସି, ଏଟା ଆମର ଆଉଛି 7000 ଟଙ୍କା। ଦେଖୁନ୍, କଲର ଖାଲି ଚେଞ୍ଜ ହେଇଛେ, ବାକି ଡିଜାଇନ ସେମ୍ ହେ। ସେମ୍‌ର 6500 ବି ଗୁଟେ ଆସି, ଆଉ 6000 କି ବି ଆସି। ଆଚ୍ଛା। ଏଟା ଏଥିର୍ଲାଗି ଟିକେ ଦାମ ହେ। କି ଇ ଯେନ୍ ଆଁଚଲଟା ଲାଗି? ଆଁଚଲର ହେ, ଆଉ ତାର ଆମର ଯୋଉ ଦେଖିବେ ବ୍ଲାଉଜ ପିସ୍। ଆରେ ବାପରେ, ବ୍ଲାଉଜ ପିସ୍‌ରେ ବି ଡିଜାଇନ ଦେଖୁନ୍। କେନ୍ତା ମସ୍ତ ହେଇଛେ ବ୍ଲାଉଜ ପିସ୍‌ରେ ବି ଡିଜାଇନ। କଲସର ଡିଜାଇନ ପାଇବେ, ଫେରା ମାନେ ପାଇବେ, ଏସ୍ ଟାଇପର ଡିଜାଇନ ପାଇବେ, ପାଟ ବର୍ଡରରେ ପାଇବେ। ଅଲଗା ମୁହଁ। ଏଇଟା କେତେ ଆସବା? 7000। ଆଚ୍ଛା, 7000 ଟଙ୍କାରେ ମିଲବା, ବ୍ଲାଉଜ ପିସ୍ ବି ଆପଣଙ୍କୁ କାମ ବାଲା ମିଳିଯିବା। ଏଇଟା ମିଲନ ପାଇବେ। ଡବଲ ସାଇନିଂ ଆସବା। ହଁ, double colour, double tone colour, dual tone କଲରରେ ଆସବା। ଦେଖୁନ୍, ଫେରାର ଡିଜାଇନ ଆସୁଛେ, ଚେସ୍ ବୋର୍ଡ ସପ୍ଟା, ଟିକଲି ସପ୍ଟା ଡିଜାଇନ, କୁଠି ସପ୍ଟା ଡିଜାଇନ, ବହୁତ ସୁନ୍ଦର। ଆଁଚଲ ବି ଦେଖୁନ୍, ସେଇ ନେଚର ଆଁଚଲ ପାଉଛନ୍ ଆପଣମାନେ। 7200 ଟଙ୍କା। 7200 ଟଙ୍କାରେ ପାଇପାରବେ ଏ କଲେକ୍ସନଟା। ଗୋଟେ ଦେଖୁନ୍, ସପ୍ଟାର ଅଛେ ଡିଜାଇନ, ଛୋଟ ଛୋଟ ସପ୍ଟା ଡିଜାଇନ, ପାଟ ବର୍ଡର ଅଛେ। ଦେଖୁନ୍, ଉପରେ ଟେରାକୋଟା ପୁତଲି ମାନଙ୍କର ଡିଜାଇନ। ମୟୂର ଆସେ। ମୟୂର ଆଁଚଲ ପାଉଛନ୍ ଆପଣମାନେ, ବହୁତ ସୁନ୍ଦର କଲେକ୍ସନ। ବ୍ଲାଉଜ ପିସ୍‌ରେ ବି ପାଟ ବର୍ଡର ମିଲୁଛେ। କେତେ ଆସବା ଏଇଟା? 6400 ଟଙ୍କା। 6400, ବହୁତ ବଢ଼ିଆ ଅଛେ, ରେଟ୍ ବି ବଢ଼ିଆ ଅଛେ ଆଉ ଶାଢ଼ୀ ବି ବଢ଼ିଆ ଅଛେ। ସପ୍ଟା ଉପରେ ଆସବା। ଦେଖୁନ୍, ସପ୍ଟାର ଡିଜାଇନ ଦେଖୁନ୍, କେନ୍ତା ବଢ଼ିଆ ଲାଗୁଛେ। ପୁରା ସବୁର ପୁରା ବ୍ଲୁ, ହ୍ୱାଇଟ୍, ରେଡ୍ କଲରରେ ସପ୍ଟା ଡିଜାଇନ, କପଡ଼ା ପୁରା ଫାଇନ୍ 120। ବ୍ଲାଉଜ, ସରି, ବର୍ଡର ବି ଦେଖୁନ୍, ବହୁତ ବଢ଼ିଆ ଆସବା। ଆଁଚଲଟା ମୟୂର ଆଁଚଲ, ବ୍ଲାଉଜ ପିସ୍ ଆଏବା କି ଏଥି? ହଁ, ବ୍ଲାଉଜ ପିସ୍। ଆଚ୍ଛା, ସପ୍ଟା ଶାଢ଼ୀ ହେଲେ ବି ବ୍ଲାଉଜ ପିସ୍ ଅଛେ, ଖାସ୍ କରି ପାଟ ବର୍ଡର ଅଛେ, ସେତାର ଲାଗି। 7300 ଟଙ୍କା। ବହୁତ ବଢ଼ିଆ, 7300ରେ ଏତ୍କି ସୁନ୍ଦର କଲେକ୍ସନ ପାଉଛନ୍ ବ୍ଲାଉଜ ପିସ୍ ସାଙ୍ଗେ। କପଡ଼ା ଆପଣମାନେ ବାଉନି ନାଇଁ ପାରନ୍, ପୁରା ଛିକି ଦେଖିବେ ବେଲେ ବହୁତ ବଢ଼ିଆ ଲାଗବା। ଏବେ ଆଉ ଟିକେ ହେଭି ତାର କ୍ୱାଲିଟି ଦେଖମା। ଆଚ୍ଛା, ଆଉ ଟିକେ ହେଭି ରେଞ୍ଜରେ ଯିମା ନା? ହେଭି ରେଞ୍ଜକେ ଯିମା। ଦେଖୁନ୍। ଏଟା ହଉଛେ ଟିକେ ରେଞ୍ଜ ଆସବା। ଏଟା ଆକ୍ଚୁଆଲି କ୍ୱାଲିଟି ଏଟାର କମ୍ ଦାମର ବି ମିଲି ଆସି, ବାକି 120, 120। ଏ ଡବଲ ସାଇନିଂ ଆସବା। ଡବଲ ସାଇନିଂ। ବହୁତ ବଢ଼ିଆ ଅଛେ। ଡବଲ କଲର ବାହାରୁଛେ। ଦେଖୁନ୍, ଶାଢ଼ୀଟା ଯେତେବେଲେ ଖୁଲା ହଉଛେ, ଧଡ଼ିରେ ସପ୍ତା ଆସବା, ଛଅଟା ବର୍ଡରରେ ଶାଢ଼ୀ। ଆଞ୍ଚଲ ଦେଖୁନ୍, କେନ୍ତା ବଢ଼ିଆ କାମ ମିଲୁଛେ ମୁହଁଟା। ଏବେ ତାର ବଡିଟା ବି। ବଡିଟା ବି ଦେଖୁନ୍, ବହୁତ ସୁନ୍ଦର ଆସବା, ବହୁତ ସୁନ୍ଦର ରହେବା। ଦେଖୁନ୍, ସାଇନିଂରେ ମିଲବା ଦେଖୁନ୍। ଟିକେ ରେଞ୍ଜ 7500 ଟଙ୍କା ଆସବା। 7500। ଇ ଯେନ୍ କଲରଟା ଡବଲ କଲର ବାହାରୁଛେ। କଲର ଆପଣମାନେ ସାଇନିଂ କେନ୍ତା ଆସୁଛେ ଜାନି ପାରୁଥିବେ। ଇନୁ ଦେଖୁନ୍, ଟିକେ ପାଉଁସିଆ ଟାଇପର ଲାଗୁଛେ, ମାନେ କଲର ବାହାରୁଛେ। ଇନୁ ଦେଖୁନ୍, ଟିକେ ଡିପ୍ ଆସୁଛେ। ଶାଢ଼ୀଟା ଦେଖିଲେ ହିଁ ଜଣା ପଡ଼ବା ଆପଣମାନଙ୍କୁ। ଆଉ ଗୁଟେ ଆପଣମାନଙ୍କର ଲାଗି ବଢ଼ିଆ କଲେକ୍ସନ ଆସିଛେ 3D ଟାଇପରେ ଆଉ ଛୋଟ ଛୋଟ ସପ୍ତା ଡିଜାଇନ। ଇ ଶାଢ଼ୀରେ କେତେଟା ସପ୍ତା ଅଛେ ଦେଖୁନ୍ ଆପଣମାନେ, ଏକ, ଦୁଇ, ତିନ୍, ଆଉ ପୁରା ଡିଜାଇନର ସପ୍ତା ପାଇପାରବେ ଆପଣମାନେ। ଦେଖୁନ୍, ଛୋଟ ଛୋଟ କୁଚି ସପ୍ତା ଆଉ ଡିଜାଇନର ସପ୍ତା ମାନେ ପାଇପାରବେ। ପୁରା ଶାଢ଼ୀଟାକେ ଦେଖମା। ଦେଖୁନ୍, କଫି ସାଙ୍ଗେ ଗୋଲ୍ଡେନ ବର୍ଡର, ଆଞ୍ଚଲ ବି ଦେଖୁନ୍, କଫି ଉପରେ ବଡ଼ ମୟୂରର ଡିଜାଇନ, ଦେହଟା ବି 3D design, ଆଉ ବ୍ଲାଉଜ ପିସ୍ ବି ଆପଣମାନଙ୍କୁ ଛଅ ବର୍ଡରରେ ମିଲବା। ଦେଖୁନ୍, ଶାଢ଼ୀଟା କେନ୍ତା ଲାଗୁଛେ ଦେଖୁନ୍ ଆପଣମାନେ, ବହୁତ ବଢ଼ିଆ ରହେବା କଲେକ୍ସନ। ଦେଖୁନ୍, ଏନ୍ତା କିଛି ଲୁକ୍ସ ଆସବା ଶାଢ଼ୀଟାକେ ଆପଣମାନେ ଯେତେବେଲେ ଦେଖିବେ, ବହୁତ ବଢ଼ିଆ ରହେବା। ଏଟା କେତେ ଆସବା? 9400 ଟଙ୍କା। 9400 ଟଙ୍କାରେ ପାଇପାରବେ ଏଇ କଲେକ୍ସନଟା ଆପଣମାନେ। ଆଜିର ଆପଣମାନଙ୍କୁ ଡିଜାଇନର ଡିଜାଇନର ସପ୍ତା ମାନେ ଦେଖା ହଉଛେ। ଦେଖୁନ୍, ଇନୁ ଦେଖୁନ୍, ଯେତ୍କି ଛୋଟ ସପ୍ତା, ଯେତ୍କି ସପ୍ତା ଆଉ ଛୋଟ ହେବା, ହେତ୍କି ରେଟ୍ ଟିକେ ବେଶୀ ବେଶୀ ଆସବା। ଆଚ୍ଛା, ଉପରେ ଡବଲ ଧଡ଼ିରେ ଏନ୍ତା ବର୍ଡର ଆସବା। ଦେଖୁନ୍, ଇଟା ଦେଖୁନ୍, ଫୁଲ୍ ଫୁଲ୍ ଡିଜାଇନ ଆସବା। ଆଉ ସପ୍ତାର ଡିଜାଇନ ଦେଖୁନ୍, ଦୁଇଟା ଅଛେ, ଆଉ ଡିଜାଇନ ଅଛେ ଦେଖୁନ୍, ବହୁତ ବଢ଼ିଆ ଲାଗବା। ଇ ଶାଢ଼ୀଟା ଯଦି ଆପଣମାନେ ଅର୍ଡର କରବେ କିମ୍ବା ଆସିକରି ନେବେ ଆଉ ଯେତେବେଲେ ୱେର୍ କରବେ, ପିନ୍ଧିଥିବେ, ଆପଣମାନଙ୍କୁ ଯିଏ ବି ଦେଖବା, ଆପଣଙ୍କର ଫ୍ୟାମିଲି ରିଲେଟିଭ୍ସରେ ଯିଏ ବି ଦେଖବେ, କହିବେ, "ଶାଢ଼ୀଟା କେନୁ ମଗେଇଛୁ ଖାଲି କହ, ମୁଇଁ ସାଙ୍ଗେ ସାଙ୍ଗେ ଆଉ ଗୁଟେ ମଗାମି" କହିବେ। ଦେଖୁନ୍, ବହୁତ ବଢ଼ିଆ ରହେବା କଲେକ୍ସନ। 9400 ଟଙ୍କା। ଆଚ୍ଛା, 9400 ଟଙ୍କାରେ ପାଇପାରୁଛନ୍ ଇ ଶାଢ଼ୀଟା ଆପଣମାନେ। ଆଉ ଗୋଟେ ଦେଖୁନ୍, ଗୋଟେ ନୂଆ ଡିଜାଇନ। ଆଚ୍ଛା, ନୂଆ ଡିଜାଇନ ନାଇଁ? ଆଚ୍ଛା, ଏଟା ବି ଡିଜାଇନର ସପ୍ତା ଅଛେ ଦେଖୁନ୍। ଫିନିସିଂ କାମ ହେଇଛେ, ଆପଣ ଏ ବଡି ଦେଖିଲେ। ବର୍ଡର ବି ବହୁତ ବଢ଼ିଆ ଅଛେ। ମିଲନ ସପ୍ତାର ଡିଜାଇନ ପାଇବେ, ଡିଜାଇନ ବି ବହୁତ ବଢ଼ିଆ ଆସବା। ତଲେ ଉପରେ ଦୁଇ ଆଡ଼େ ସପ୍ତା ଆସବା। ଦେଖୁନ୍, ବହୁତ ସୁନ୍ଦର ଆସବା ଶାଢ଼ୀଟା। ଶାଢ଼ୀଟା କେତେ କଲର, ମାନେ କେତେ ଡେଜଲିଂ କରୁଛେ କଲରଟା ଦେଖୁନ୍, ସାଇନିଂ କରୁଛେ କଲରଟା, ଦେହରେ ବି ଆଞ୍ଚଲରେ ବି। ଏଟା କେତେ ରଖିଛନ୍ କି? 9000। ଆଚ୍ଛା, 9000 ଟଙ୍କାରେ ମିଲି ପାରବା ଶାଢ଼ୀଟା। ପୁରା ଶାଢ଼ୀଟାକେ ଦେଖୁନ୍, କିଛି ଏନ୍ତା ପ୍ରକାରେ ମିଲବା। ଦେଖୁନ୍, ବହୁତ ବଢ଼ିଆ, ବହୁତ ସୁନ୍ଦର କଲେକ୍ସନ ଦେଖି ପାରୁଛନ୍ ଆପଣମାନେ। ପୁରା ଶାଢ଼ୀଟା ଦେଖୁନ୍, ବୁନା ଦେଖୁନ୍, କେତେ ଫିନିସିଂ ବୁନା ହେଇଛେ ଦେଖୁନ୍। ପୁରା ବି ଟିକେ ନାଇଁ, ନ୍ୟୁ ସପ୍ତାରେ। ଦେଖୁନ୍, କେତେ ଫିନିସିଂ କାମ ହେଇଛେ, କିଛି ବି ଡିଜାଇନ ମାନେ ହଲା ହଲି ନାଇଁ, ପୁରା ବଢ଼ିଆ ଅଛେ, ବହୁତ ସୁନ୍ଦର ଆସବା। ପୁରା ଡବଲ କଲର ଆସବା, ସାଇନିଂ। ଦେଖୁନ୍, ସାଇନିଂ ଆସୁଛେ ଶାଢ଼ୀଟା, ବହୁତ ବଢ଼ିଆ। ବ୍ଲାଉଜ ପିସ୍ ବି ମିଲବା, ବର୍ଡର ବି ବହୁତ ସୁପାରୀ ଫୁଲ୍ ବର୍ଡର ସାଙ୍ଗେ ମିଲୁଛେ। ଆଞ୍ଚଲ ସାଇଡଟା ବି ଦେଖୁନ୍, ଏନ୍ତା କିଛି ମିଲୁଛେ ଆପଣମାନଙ୍କୁ। ଦେଖୁନ୍, ଆଞ୍ଚଲଟା ବି ଦେଖୁନ୍, ଏନ୍ତା କିଛି ମିଲବା ଆପଣମାନଙ୍କୁ, ବହୁତ ବଢ଼ିଆ। 9000 ଟଙ୍କାରେ ପାଇପାରବେ ଆପଣମାନେ। ଦେଖିଥିଲେ। ଗୁଟେ ବର୍ଡର କି ଦୁଇଟା ବର୍ଡର ଦେଖିଥିବେ ଆପଣମାନେ, ଏଟା ଦେଖୁନ୍, ପାଞ୍ଚଟା ବର୍ଡର ଅଛେ। ଦେଖୁନ୍, ଏକ, ଦୁଇ, ତିନ୍, ଚାର୍, ପାଞ୍ଚଟା। ଦେଖୁନ୍, ଆର୍ ଶାଢ଼ୀରେ ବର୍ଡର ତଲେ ସାଇଡ୍ ଏକ, ଦୁଇ, ତିନ୍, ଚାର୍, ପାଞ୍ଚ, ଛଅ, ସାତଟା, ମାନେ ହାଫ୍‌ରୁ ତଲକେ ଯେତ୍କି ବର୍ଡର ଥିସି, ହେତ୍କି ବର୍ଡର, ହେତ୍କି ଧଡ଼ି ବୋଲି କୁହାଯାଏସି। ଦେଖୁନ୍, ବହୁତ ସୁନ୍ଦର ଲାଗବା ଶାଢ଼ୀଟା। ରାମା ଗ୍ରୀନ୍ ସାଙ୍ଗେ ଅଛେ, ବ୍ଲୁ ଆଞ୍ଚଲ ବି ପାଉଛନ୍ ଆପଣମାନେ, ବହୁତ ବଢ଼ିଆ। ବ୍ଲାଉଜ ବି ଆପଣ ଯେନ୍ତା ହିସାବେ ଆପଣ ନିଜର ଡିଜାଇନ ହିସାବେ କରିପାରିବେ। ଦେଖୁନ୍, ବଢ଼ିଆ ଡିଜାଇନ ହେବା। ଯଦି ଆପଣମାନେ ବ୍ଲାଉଜକେ ଡିଜାଇନର ବାଲା ବନାବେ, ଡିଜାଇନର ବାଲା ବି ବ୍ଲାଉଜ ପିସ୍ ବନିଯିବା। 9800 ଟଙ୍କା। 9800। ଦେଖୁନ୍, 9800 ଟଙ୍କାରେ ଏଇ କଲେକ୍ସନଟା ମିଲି ପାରବା ଆପଣମାନଙ୍କୁ। ତାପରେ ଦେଖୁନ୍, ଆଉ ଗୁଟେ କଲେକ୍ସନ, ଏଟା ଲାଷ୍ଟ ହେ ବୋଧେ। ହଁ। ଦେଖୁନ୍, ଲାଷ୍ଟ କଲେକ୍ସନ ଦେଖୁନ୍, ଆପଣମାନଙ୍କ ଲାଗି ଆସିଛେ। କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍, ଛଅ ବର୍ଡରରେ ଶାଢ଼ୀ, ବହୁତ ସୁନ୍ଦର ରହେବା। ରେଡ୍ ଉପରେ ଦେଖୁନ୍, ପୁରା ଶାଢ଼ୀକେ ଦେଖମା। ଆଞ୍ଚଲ ଦେଖୁନ୍, ବହୁତ ବଢ଼ିଆ ଆସବା, ବହୁତ ସୁନ୍ଦର ଆଞ୍ଚଲ ପାଉଛନ୍ ଆପଣମାନେ। ଧନୁ ତୀରର ଡିଜାଇନ, ବଢ଼ିଆ ଘର ମାନଙ୍କର ଡିଜାଇନ, ଚକ୍ରର ଡିଜାଇନ ସାଙ୍ଗେ ମିଲୁଛେ। ଦେହଟା ଆଉ ଟିକେ ଦେଖମା। ବ୍ଲାଉଜ ପିସ୍ ବି ଆପଣମାନଙ୍କୁ ଛଅ ବର୍ଡରରେ ମିଲବା। ଦେଖୁନ୍, ସପ୍ତାରେ ଦେଖୁନ୍, ବଡି କେନ୍ତା ରେଡ୍ ଆଉ ବ୍ଲୁ ଉପରେ ଦେଖୁନ୍, କେନ୍ତା ଦକ୍ କରୁଛେ ଦେଖୁନ୍ ଆପଣମାନେ। ବହୁତ ହି ସୁନ୍ଦର କଲେକ୍ସନ ଦେଖି ପାରୁଛନ୍ ଆପଣମାନେ। ଏଇଟା କେତେ ଆସବା? 9300। 9300 ଟଙ୍କା। ପାଖୁ ଦେଖି ଦଉନ୍ ଆପଣମାନେ, ଇତାର ସେମ୍ ଡିଜାଇନ ଆଉ ଗୋଟେ କଲର। ଆଉ ଗୋଟେ କଲର ବି ମିଲୁଛେ ଦେଖୁନ୍। Baby pink. Baby pink ଉପରେ ମିଲବା। ଆମେ ଇହାଦେ ଦେଖମା କଟନ ପାଟର ଭେରାଇଟି। କଟନ ପାଟରେ ବ୍ଲାଉଜ ପିସ୍ ଡିଜାଇନର ବାଲା ଅଛି କି? ବ୍ଲାଉଜ ପିସ୍ ଡିଜାଇନର ବାଲା ବି ଆସବା। ଆଚ୍ଛା, ଦେଖମା। ଏବେ ଦେଖୁନ୍, ଏ ଡବଲ ସାଇନିଂ ଆସବା। ଡବଲ ସାଇନିଂ। ଡବଲ ବର୍ଡର ଅଛେ ଶାଢ଼ୀଟା। ଦେଖୁନ୍, ଇତାର ଆପଣମାନେ କଟନ ବି ଦେଖିଥିଲେ। ଏଟା ଦେଖୁନ୍, କଟନ ପାଟ ଉପରେ ବହୁତ ଫିନିସିଂରେ ମିଲୁଛେ। ଦେଖୁନ୍, କଟନ ପାଟ ଉପରେ ଆଞ୍ଚଲ ବି ଦେଖୁନ୍, ବହୁତ ସୁନ୍ଦର ଆସବା, ବହୁତ ବଢ଼ିଆ। ଦେଖୁନ୍, 6000 ଟଙ୍କାରେ ବର୍ଡର, ମାଛ ବର୍ଡର ସାଙ୍ଗେ ପାଇପାରବେ, ବହୁତ ବଢ଼ିଆ କଲେକ୍ସନ। ଏମିତି ଦେଖିଲେ ଗୋଟେ କଲର ଆସବା ଉପରକେ, ଡବଲ ସାଇନିଂ। ହଁ, ଡବଲ ସାଇନିଂ ଆସବା। ଏଇଟା 6000 ଟଙ୍କା। ସେମ୍ ସେଇ 6000 ଟଙ୍କାରେ ମିଲି ପାରବା ଆପଣମାନଙ୍କୁ। କପଡ଼ା ପୁରା ଫାଇନ୍ ଆସୁଛେ। ଏଇଟା ସବୁ ଇଜି ୱାଶ ହେବା। ଏଇଟା ଆମର ସିଙ୍ଗଲ ଧଡ଼ି ଉପରେ। ସିଙ୍ଗଲ ଧଡ଼ି ଉପରେ ଜୀବଜନ୍ତୁର ଡିଜାଇନ ସାଙ୍ଗେ ମିଲୁଛେ। ମାଛ ଧଡ଼ି, ସିଙ୍ଗଲ ଧଡ଼ି, ଶ୍ରୀଯନ୍ତ୍ରର ଗୋଟେ ବଡ଼ ଟାଇପର ଡିଜାଇନ। ତାପରେ ଦେଖୁନ୍ କେନ୍ତା ବଢ଼ିଆ ଲାଗୁଛେ। ମୁହଁ ବି ଦେଖୁନ୍, ଇଟା ବହୁତ ବଡ଼ ବଡ଼ ମୁହଁ ଆସବା। ପୁରା ଦେହଟା ଦେଖୁନ୍ ପହେଲା। ଦେଖୁନ୍, ପହେଲା ଦିହିଟାକେ ଦେଖୁନ୍, ଏନ୍ତା କିଛି ମିଲୁଛେ ଆପଣମାନଙ୍କର ଲାଗି, ବହୁତ ବଢ଼ିଆ କଲେକ୍ସନ ମିଲୁଛେ। ଦେଖୁନ୍, ଶ୍ରୀଯନ୍ତ୍ରର ବର୍ଡର ମିଲବା, ତାର ଉପରେ ବି କାମ ହେଇଛେ, ବ୍ଲାଉଜ ପିସ୍ ବି ମିଲବା ଆପଣମାନଙ୍କୁ। 5500। 5000, ସିଙ୍ଗଲ ଧଡ଼ି 5500ରେ ମିଲବା। ତ ଆଉ ଗୋଟେ ମାଛର। ମାଛର ଦେଖୁନ୍, ସିଙ୍ଗଲ ଧଡ଼ିରେ ପାନପତ୍ରିଆ ଡିଜାଇନ ସାଙ୍ଗେ। ବଡ଼ ପୁରା ପାଟ ମୁହଁ ଆସବା। ପାଟ ମୁହଁରେ ଦେଖୁନ୍, ବହୁତ ବଢ଼ିଆ ଆସବା, ବହୁତ ସୁନ୍ଦର ଆସବା ଦେଖୁନ୍। 5500। 5500। ଆମର ଡବଲ ଧଡ଼ି ଆଉଛି। ଏ 6000ର। ଦେଖୁନ୍, 6000ର କଲେକ୍ସନ ଦେଖୁନ୍। ସବୁ 6000ରେ ମିଲବା ଡବଲ ଧଡ଼ି ମାନେ। ଟ୍ରିପଲ ଧଡ଼ି ଆଉଛି। ବହୁତ ସୁନ୍ଦର ଆଞ୍ଚଲ ବି ପାଉଛନ୍ ଆପଣମାନେ। ଏବେ ଚାଲିଛେ ସବୁ, ଏଇଟା ଗୋଟେ ଆଇଛେ ରାମା ଗ୍ରୀନ ଉପରେ। ଆଚ୍ଛା, ରାମା ଗ୍ରୀନ ଉପରେ ଆସିଛେ ଦେଖୁନ୍ କଲେକ୍ସନ। ଦେଖୁନ୍। ରାମା। କଟନ ପାଟ ଉପରେ ଦେଖୁଛନ୍, ଇ ସବୁ ଇଜି ୱାଶ ହେବା, ସବୁଥିରେ ବ୍ଲାଉଜ ପିସ୍ ମିଲବା। ଇ ଶାଢ଼ୀଟା ଆପଣମାନଙ୍କୁ ଛଅ ଧଡ଼ିରେ ଆସବା। ଆଞ୍ଚଲଟା ଦେଖୁନ୍, ମସ୍ତ ଲାଗୁଛେ, ବଢ଼ିଆ ଅଛେ, ବହୁତ ସୁନ୍ଦର। 7000 ଟଙ୍କା। 7000 ଟଙ୍କାରେ ମିଲବା ଏଇ କଲେକ୍ସନଟା ଆପଣମାନଙ୍କୁ। ତ ଆପଣମାନେ ଆଜି ସାଗର ବସ୍ତ୍ରାଳୟରୁ ଯେତ୍କି ଶାଢ଼ୀ ଦେଖଲେ, କେନ୍ତା ଲାଗଲା କମେଣ୍ଟ କରିକରି ବତାବେ। ଭଲ୍ ଲାଗିଥିଲେ ଲାଇକ୍, କମେଣ୍ଟ, ସେୟାର କରବାର୍କେ ବିଲକୁଲ ବି ନାଇଁ ଭୁଲବେ। ଆଉ ଯାହାକେ ବି ପସନ୍ଦ ଲାଗୁଛେ ଶାଢ଼ୀ, ସବୁ ବଢ଼ିଆ କ୍ୱାଲିଟିର, ଏକ ନମ୍ବର, ନମ୍ବର 1 କ୍ୱାଲିଟିର ଶାଢ଼ୀ ମାନେ ଇନୁ ଅଛେ ଆଭେଲେବଲ୍, ଆପଣମାନେ ନେଇପାରବେ। ଆଉ ପୁରା ସଫା ସଫା, ମାନେ କ୍ଲିନ୍ ଆଣ୍ଡ କ୍ଲିୟର କାମ ସାଙ୍ଗେ ମିଲିଯିବା ସବୁ ଶାଢ଼ୀ ଆପଣମାନଙ୍କର ଲାଗି। ଆଜିର ଭିଡ଼ିଓରେ ଏତ୍କି। ମୁଇଁ ଆଶା କରୁଛେ ଆପଣମାନଙ୍କୁ ଆଜିର ଭିଡ଼ିଓଟା ଭଲ୍ ଲାଗିଥିବା। ଭିଡ଼ିଓଟା ଆମେ ଇନୁ ଏଣ୍ଡ କରୁଛୁ, ଫେର୍ ଦେଖାମା ଗୋଟେ ନେକ୍ସଟ ଭିଡ଼ିଓରେ। Thanks for watching. ଜୟ ମା ସମଲେଇ।